Hello, good morning to all. Welcome once again to my YouTube channel. ତ କାଲି ଆମେ ଦେଖିଥିନା, କାଲି ଆମେ ଡିସ୍କସ୍ କରୁଥିନା କିଛି ବେସିକ୍, କେନଟା? ସେଣ୍ଟେନ୍ସରଟା। କେନଟା? ସେଣ୍ଟେନ୍ସରଟା। ସେଣ୍ଟେନ୍ସକେ ଓଡ଼ିଆନେ କାଁ ବୋଲି କୁହାଯାଏସି? ବାକ୍ୟ। କାଁ ବୋଲି କୁହାଯାଏସି? ବାକ୍ୟ। ତ ମୁଇଁ ତମକେ କହିନି, ଯେନ୍ତି କି ତମର ଫାର୍ଷ୍ଟ ଆଇସି ଲେଟର, ଫାର୍ଷ୍ଟ ଆଇସି ଲେଟର, ଲେଟର ପରେ ଆଇସି ୱାର୍ଡ, ଲେଟର ପରେ ଆଇସି କାଣା? ୱାର୍ଡ। ୱାର୍ଡ ପରେ ବନସି ତମର କାଣା? ଫ୍ରେଜ୍। କାଣା ବନସି? ଫ୍ରେଜ୍। ତାପରେ କାଣା ବନସି? ସେଣ୍ଟେନ୍ସ। ତ ଇଟା ହଉଛେ ତାର ଗୁଟେ କାଣା କିନି ସିକ୍ୱେନ୍ସ। ଲେଟର, ଲେଟରରୁ କରି ବନବା ୱାର୍ଡ, ୱାର୍ଡରୁ କରି ବନବା କାଣା ତମର ଫ୍ରେଜ୍, ଫ୍ରେଜ୍ ମାନେ ମିଶିକି କାଣା ବନସି? ସେଣ୍ଟେନ୍ସ। ତ ଆମେ କାଲି ବେସିକ୍ କିଛି ଦେଖିଥିନା ଲାଷ୍ଟ କ୍ଲାସରେ। ଆଜି ଆମେ ଦେଖମା ଇ ଯେନ୍ ସେଣ୍ଟେନ୍ସ, ଆକ୍ଚୁଆଲି ସେଣ୍ଟେନ୍ସକେ ଆମେ ବନାମା କେନ୍ତି କରି, ସେଣ୍ଟେନ୍ସ କାଜି ଆମକେ କାଣା କାଣା ଦରକାର। ତ ମୁଇଁ ତମକେ କହିଥିନି, ସେଣ୍ଟେନ୍ସ କାଜି କିଛି ଆମକେ ୱାର୍ଡସ୍ ଦରକାର, କିଛି ଆମକେ ୱାର୍ଡସ୍ ଦରକାର। ସେମନକେ କାଁ ବୋଲି କହେମା ଆମେ? ସେଣ୍ଟେନ୍ସର ପାର୍ଟସ୍। କାଁ ବୋଲି କହେମା ଆମେ? ପାର୍ଟସ୍। ତ ଇ ଯେନ୍ ସେଣ୍ଟେନ୍ସର ପାର୍ଟସ୍ ରହେଲା, ସେ ପାର୍ଟସ୍ ମୁଇଁ ତମକେ କାଲି କହିଥିନି କେତେଟା ସେଟା। ସେଣ୍ଟେନ୍ସର ଜେନେରାଲି ଆମେ ଦେଖମା ବଏଲେ ସବଜେକ୍ଟ ଗୁଟେ ପାର୍ଟ ହେଇପାରବା, ସବଜେକ୍ଟ। ସେକେଣ୍ଡ ହଉଛେ ତମର କାଁଟା? ଭର୍ବ, ଭର୍ବ ଗୁଟେ ମାନେ ପାର୍ଟ। 3 ନମ୍ବର ହଉଛେ ଅବଜେକ୍ଟ, ତାପରେ ତମର ହଉଛେ କମ୍ପ୍ଲିମେଣ୍ଟ, ତାପରେ ହଉଛେ କମ୍ପ୍ଲିମେଣ୍ଟ, ତାପରେ ହଉଛେ ତମର କାଁଟା? ଆଡଜଙ୍କ୍ଟ। ତାପରେ କାଁଟା? ଆଡଜଙ୍କ୍ଟ। ତ ଇ ଯେନ୍ ପାଞ୍ଚଟା ମୁଇଁ ଲେଖଲି, subject, verb, object, complement, adjunct, ଇମନକେ ଆମେ ଗୁଟେ ସେଣ୍ଟେନ୍ସର ପାର୍ଟସ୍ ବୋଲିକରି କହେସୁଁ। କାଣା ବୋଲି କହେମା? ପାର୍ଟସ୍। ଯେନ୍ତି କି ଆମେ ଗୁଟେ ବାଇକ୍ ଯେନ୍ ମାନେ ବନିଛେ, ବାଇକ୍‌ର ମାନେ ଅନେକ ପାର୍ଟସ୍‌କେ ମିଶେଇକି ସେ ବନିଛେ। ଗୁଟେ ହାଉସ୍ କିମ୍ବା ଘର ବନାବାର ଲାଗି ଅନେକ ଆମକେ ମାନେ କାଣା ଦରକାର କିନି? ପାର୍ଟସ୍ ଦରକାର। ତ ସେନ୍ତି ଭଲିଆ ଗୁଟେ କମ୍ପ୍ଲିଟ ଜିନିଷ ବନାବାର ଲାଗି ଯେନ୍ତି ଆମକେ କିଛି ଭେରିୟସ୍ ଥିଙ୍ଗସ୍ ଦରକାର କରସି, ସେମାନେ ଗୁଟେ କାଣା କିନି ପୁରା ପ୍ରପର ୱେ କିମ୍ବା ଗୁଟେ ପ୍ରପର ତମେ ଆରେଞ୍ଜମେଣ୍ଟରେ ସେମାନେ ଯଦି ଡିଜାଇନ ହେବେ ବୋଲେ ଗୁଟେ ମାନେ କମ୍ପ୍ଲିଟ ଥିଙ୍ଗ ବନବା। ସେନ୍ତି ଭଲିଆ ଆମକେ କିଛି ୱାର୍ଡସ୍ ଦରକାର। ସେମାନକେ ଆମେ ଦେଖମା କେନ୍ତିଟା ଆମେ ସବଜେକ୍ଟ ବୋଲି କହେମା, କାହାକେ ଆମେ ଭର୍ବ ବୋଲିକରି କହେମା, କାହାକେ ଆମେ ଅବଜେକ୍ଟ ବୋଲି କହେମା, କାହାକେ କମ୍ପ୍ଲିମେଣ୍ଟ ବୋଲି କହେମା, କାହାକେ ଆଡଜଙ୍କ୍ଟ ବୋଲି କହେମା। ତ ଇମାନେ ହଉଛନ୍ ସବୁ ଗୁଟେ ସେଣ୍ଟେନ୍ସର ପାର୍ଟସ୍। ତ ଇମାନେ ମିଶିକରି ଗୁଟେ ସେଣ୍ଟେନ୍ସ ବନାବେ। କାଣା କରବେ? ଇମାନେ ମିଶିକରି ସେଣ୍ଟେନ୍ସ ଗୁଟେ ବନାବେ। ଆଉ ଗୁଟେ ଜିନିଷ, ଇନେ ଯେନ୍ ସବଜେକ୍ଟ ଲେଖା ହେଲା, କାଣା ଲେଖା ହେଲା? ସବଜେକ୍ଟ। ତାପରେ ଲେଖା ହେଇଛେ ଭର୍ବ, ତାପରେ ଲେଖା ହେଇଛେ ଅବଜେକ୍ଟ, ତାପରେ କମ୍ପ୍ଲିମେଣ୍ଟ, ତାପରେ ଆଡଜଙ୍କ୍ଟ ଲେଖା ହେଇଛେ। ତ ଇ ଭିତରୁ ବି ଆମେ ଦେଖମା ଯେ ଇମାନେ ଯେନ୍ ପାଞ୍ଚଟା ଲେଖିନି, ଇମାନେ ପାଞ୍ଚଟା ପାର୍ଟସ୍ ହେଇପାରବେ, କିନ୍ତୁ ସବୁ ବାକ୍ୟନେ ପାଞ୍ଚଟା ଥିବା ବୋଲିକି ମାନେ ନାଇଁସି କି ସବୁନେ ତମକେ ପାଞ୍ଚଟା ଦରକାର ବୋଲିକି ମାନେ ନାଇଁସି। ଆମକେ ଗୁଟେ ସେଣ୍ଟେନ୍ସ ବନାବାର ଲାଗି, ଗୁଟେ ସେଣ୍ଟେନ୍ସ ଆମକେ ଫର୍ମେସନ କରବାର ଲାଗି ମିନିମମ୍ କେତେଟା ଦରକାର? ମିନିମମ୍ ଆମକେ ଦୁଇଟା ଦରକାର। ମିନିମମ୍ କେତେଟା ଦରକାର? ଦୁଇଟା। ତ ଗୁଟେ ହଉଛେ କାଁଟା? ସବଜେକ୍ଟ। ଗୁଟେ ହଉଛେ ସବଜେକ୍ଟ, ଆଉ ଗୁଟେ କାଁଟା? ଆଉ ଗୁଟେ ହଉଛେ ଭର୍ବ। ତ ସବଜେକ୍ଟ ଆଉ ଭର୍ବ ଯଦି ମିଶବେ ବୋଇଲେ ଗୁଟେ କାଣା ବନସି? ସେଣ୍ଟେନ୍ସ ବନସି। କାଣା ବନସି? ସେଣ୍ଟେନ୍ସ। ତ ଆମେ କହିପାରମା ସେଣ୍ଟେନ୍ସ ହଉଛେ ଗୁଟେ ଗ୍ରୁପ ଅଫ ୱାର୍ଡସ୍, ଯେନେ କି ୱାର୍ଡସ୍ ମାନେ ଗୁଟେ ପ୍ରପର ସିକ୍ୱେନ୍ସରେ ଥିବେ ଆଉ ଗୁଟେ ସମ୍ପୂର୍ଣ୍ଣ ଅର୍ଥ ବା କମ୍ପ୍ଲିଟ ମିନିଂ ଦଉଥିବେ। ଆଉ ସେନେ ଗୁଟେ ସବଜେକ୍ଟ ଭର୍ବ ନିହାତି ଥିବା, ସବଜେକ୍ଟ ଭର୍ବ ତମର କାଣା କିନି କମ୍ବିନେସନ। ତ ଇ ଏତ୍କି ଜିନିଷ ହେଲା ବେଲେ ଆମେ କାଁ ବୋଲି କହିପାରମା? ତାକେ ସେଣ୍ଟେନ୍ସ ବୋଲି କହିପାରମା। ଦେଖ, ସବଜେକ୍ଟରେ, ସରି, ତମର ସେଣ୍ଟେନ୍ସରେ ଅବଜେକ୍ଟ ବି ରହିପାରବା, କମ୍ପ୍ଲିମେଣ୍ଟ ବି ଆଇସି। କମ୍ପ୍ଲିମେଣ୍ଟ କେନ୍ତି ୱାର୍ଡ ବା ଫ୍ରେଜକେ କମ୍ପ୍ଲିମେଣ୍ଟ ବୋଲମା, ହେଟା ବି ପଢ଼ମା। ଆଡଜଙ୍କ୍ଟ ବି ଆଇସି। ଇମାନେ ଆସି ପାରବେ, କିନ୍ତୁ ନାଇଁ ଆଇଲେ ବି ଅସୁବିଧା ନାଇଁସେ, ନାଇଁ ଆଇଲେ ବି ଗୁଟେ ସେଣ୍ଟେନ୍ସ ବନି ପାରବା। କିନ୍ତୁ ଇ ତିନଟା ଜିନିଷକେ ବି ଯଦି ଆମେ ଛାଡ଼ିଦେମା ବୋଲେ ମିନିମମ୍ ଆମକେ ଦୁଇଟା ଦରକାର। ବୋଲେ ସବଜେକ୍ଟ ଆର୍ ଭର୍ବ ଆମର ଲାଗି ପୁରା ମ୍ୟାଣ୍ଡେଟୋରି। ବୋଇଲେ ତମର ଗୁଟେ ସବଜେକ୍ଟ ଆଉ ଭର୍ବ ମିଶିକରି ଆମେ ତାର ଅର୍ଥ କହିପାରମା ଆମେ ଗୁଟେ ସେଣ୍ଟେନ୍ସ। ତ ସବଜେକ୍ଟ ଆଉ ଭର୍ବ ମିଶିକରି କାଣା ବୋଲି କହିପାରମା ଆମେ? ସେଣ୍ଟେନ୍ସ। ଯେନ୍ତି କି ଆମକେ ମୁଇଁ ସେଦିନ କହିଥିଲି, ଗୁଟେ କରି ବନାବାର ଲାଗି, ଗୁଟେ କରି ବନାବାର ଲାଗି ଅନେକ ଜିନିଷ ଆମକେ ଦରକାର କରସି। କାଣା ଦରକାର କରସି? ଭେଜିଟେବଲ୍ସ ଦରକାର କରସି, ଭେଜିଟେବଲ୍ସ ଦରକାର କରସି। ତାପରେ କାଣା ଦରକାର କରସି? ଅଏଲ ଦରକାର କରସି। ତାପରେ କାଣାଟା? ସ୍ପାଇସ୍ ଦରକାର କରସି। ତାପରେ କାଣା? ଟମାଟୋ ଦରକାର କରସି। ତାପରେ ତମର କାଣାଟା? ସଲ୍ଟ ଦରକାର କରସି। ତ ଇ ସବୁ ଜିନିଷଟା ଯେନ୍ ମିଶିକରି ଗୁଟେ ମାନେ କରି ବନୁଛେ, ଆମକେ ଭାବବାକେ ପଡ଼ବା ଯେ ଇ ସବୁ ଜିନିଷ ଭିତରୁ କେନ୍ କେନ୍ଟା ନାଇଁ ମିଶଲେ ବି ଚଲବା, ଆର୍ କେନ୍ଟା ନିହାତି ଦରକାର। ଏବେ ଦେଖ, କରି ବନାବାର ଲାଗି ବିନା ଭେଜିଟେବଲ୍ସ କରି ବନେଇ ହେବା କି ନାଇଁ ବନେଇ ହେ? କରି ନିହାତି ଦରକାର, ଅଏଲ ଦରକାର, ସଲ୍ଟ ଦରକାର। ମାନେ କେତେ ଜିନିଷ ଆମେ ମିଶାଲେ ବି ଚଲବା, କେତେକେ ନାଇଁ ମିଶାଲେ ବି ଚଲବା। ତ କେନ୍ କେନ୍ ଜିନିଷ ଆମେ ନାଇଁ ମିଶାଲେ ଚଲବା, ତ ସେ ଜିନିଷ ମାନକେ ଆମେ କହିପାରମା ସେଟା ଅବଜେକ୍ଟ, କମ୍ପ୍ଲିମେଣ୍ଟ, ଆଡଜଙ୍କ୍ଟ ଭଳିଆ ଜିନିଷ ମାନେ। ସେମାନକେ ଆମେ ଯଦି ମିଶାଲେ ବି ଭଲ୍, ମିଶାଲେ ବି ଆଉ ଟିକେ ଟେଷ୍ଟି ଲାଗବା। ଆଉ ସେମାନକେ ଯଦି ଆମେ ସେ ନାଇଁ ମିଶାଲେ ବି କାଣା କିନି ଗୋଟେ କରି ବନି ପାରବା। କିନ୍ତୁ କେନ୍ କେନ୍ଟାକେ ଆମେ ନାଇଁ ମିଶାଲେ ଟୋଟାଲ ନାଇଁ ବନି ପାରେ। ଯେନ୍ତି କି ଆମେ ଭେଜିଟେବଲ୍ସ ଯଦି ନାଇଁ ମିଶାଲେ କରି କେନକୁ ବନାବ? ସେନ୍ତି ଭଲିଆ ଆମେ ସଲ୍ଟ ନାଇଁ ହେଲେ ବି ପୁରା ଟୋଟାଲି ଟେଷ୍ଟଲେସ୍ ହେଇଯିବା। ମାନେ ସଲ୍ଟ ବି ପୁରା ଆମେ ଜାନି ପାରନା ଯେ ପୁରା ସେଟା ମିଶାବାଟା ବାଧ୍ୟ, ଭେଜିଟେବଲ ବି ମିଶବାଟା ବାଧ୍ୟ। ସେନ୍ତି ଭଲିଆ ବୁଝିନିଅ, ଇ ମାନେ ହଉଛନ୍ ସବଜେକ୍ଟ ଭର୍ବ ଭଲିଆ। ତ ଗୁଟେ ସେଣ୍ଟେନ୍ସ ବନାବାର ଲାଗି ଆମକେ କିଛି ପାର୍ଟସ ଦରକାର ପଡସି। ସେ ପାର୍ଟସକେ ଆମେ କାଣା କି ନାଇଁ, ପାର୍ଟସ ବଲେ କିଛି ନାଇଁ, ସେଇଟା ତମେ ବୁଝବ, ପାର୍ଟସ ହଉଛେ ଏମନକେ, ୱାର୍ଡସ ମନକେ ଏକା କହେମା ଆମେ। କାଁଟା ୱାର୍ଡସ? ଯେନ୍ ଆମେ ପଢିଥିନା ପଦ ଆଠ ପ୍ରକାର, ସେ ଭିତରୁ ଏକା। ତ ସେ ପଦ ମନ ବସବେ ନିର୍ଦ୍ଦିଷ୍ଟ ଜାଗାନେ, ତ ସେ ମନକେ ନାଁ ଦିଆଯାଇଛେ। ତ ସେ ପାର୍ଟ ମାନଙ୍କର ଭିତରୁ ଆମେ କାଁ ବୋଲି, ଗୁଟେ ପାର୍ଟ ହଉଛେ ସବଜେକ୍ଟ, ତାପରେ ହଉଛେ ଭର୍ବ, ତାପରେ ଅବଜେକ୍ଟ, କମ୍ପ୍ଲିମେଣ୍ଟ, ଆଡଜଙ୍କ୍ଟ। ଇଟା ମାନଙ୍କର ଅର୍ଥ କାଁଟା, କେନ୍ ୱାର୍ଡ ମାନକେ କେନ୍ ପାର୍ଟ ନେ ରହିପାରସି, କେନ୍ଟା ପରେ କେନ୍ ବସି, ପଢମା ଆମେ। କିନ୍ତୁ ତମେ ଗୁଟେ ଜିନିଷ ମାନେ ବୁଝ, ଇ ଯେନ୍ ଅବଜେକ୍ଟ ଲେଖନି, କମ୍ପ୍ଲିମେଣ୍ଟ ଆର୍ ଆଡଜଙ୍କ୍ଟ, ଇ ତିନଟା ତାର ଅର୍ଥ ନାଇଁ ହେବେ ବୋଇଲେ ଗୁଟେ ବାକ୍ୟ ବନି ପାରବା। ଇମନେ ବି ବସି ପାରବେ, ଗୁଟେ ବାକ୍ୟରେ ଆସି ପାରବେ। ସେମାନେ ଆସୁଛନ୍ ବୋଇଲେ ବାକ୍ୟରେ ଆଉ ଟିକେ ମାନେ ଲେନ୍ଦି ହେବା, ଆଉ ଟିକେ ଇନଫରମେଟିଭ ହେବା, ଆଉ ଟିକେ ଆମକେ ଏକ୍ସଟ୍ରା ଇନଫରମେସନ ଦେବା। କିନ୍ତୁ ନାଇଁ ୟୁଜ ହେଲେ ବି ଇମନେ ଚଲବେ, ଇମନେ ମାନେ ୟୁଜ ହେଲେ ବି ଚଲବେ, ଆଉ ନାଇଁ ୟୁଜ ହେବେ ବୋଇଲେ ବି ଇମନକେ ଆମେ ବାକ୍ୟ ବନେଇ ପାରମା। କିନ୍ତୁ ଆମକେ ଇ ଦୁଇଟା ନିହାତି ଦରକାର, ସବଜେକ୍ଟ ଆଉ ଭର୍ବ। ସବଜେକ୍ଟ ଆର୍ ଭର୍ବ ନି ହେଲେ ଆମେ ଗୁଟେ ସେଣ୍ଟେନ୍ସ କେବେ ବି ନାଇଁ ବନେଇ ପାରୁ। ତ ଯଦି ଗୁଟେ ସବଜେକ୍ଟ ଥିଲେ ବି ଆମେ ଗୁଟେ, ଧରିନିଅ ତମକେ ଗୁଟେ ସବଜେକ୍ଟ ଦିଆଯାଇଛେ, ଗୁଟେ ସବଜେକ୍ଟରେ ବି ତମେ ନାଇଁ ବନେଇ ପାର ସେଣ୍ଟେନ୍ସ, କି ଧରିନିଅ ଗୁଟେ ତମକେ ଭର୍ବ ଦେଇଛେ, ଭର୍ବରେ ବି ନାଇଁ ବନେଇ ହୁଏ। ତ ଆମକେ ସବଜେକ୍ଟ ଗୁଟେ ଆଉ ଭର୍ବ ଗୁଟେ ଦରକାର। ବୋଇଲେ ସବଜେକ୍ଟ ଆଉ ଭର୍ବ ମିଶଲେ କାଣା ହେସି? ତାର ଅର୍ଥ ସେଣ୍ଟେନ୍ସ। ଆମେ କାଣା ବୋଲି କହିପାରମା? ସେଣ୍ଟେନ୍ସ। ଏବେ ଦେଖମା ଆମେ କେନ୍ତି କେନ୍ତି ୱାର୍ଡ ସବଜେକ୍ଟ ହେଇ ପାରସି ଆର୍ କେନ୍ତି କେନ୍ତି ୱାର୍ଡ ଭର୍ବ ହେଇ ପାରସି। ଆଉ ଗୁଟେ ଜିନିଷ ବୁଝବାକେ ପଡବା ତମକେ, ଗୁଟେ ବାକ୍ୟ ବନାବାର ଲାଗି। ଏବେ ମୁଇଁ ତମକେ ଯେନ୍ କହିନି ସିକ୍ୱେନ୍ସ, କାଣା ବୋଲି କହିନି ମୁଇଁ? ସିକ୍ୱେନ୍ସ। ତ ସିକ୍ୱେନ୍ସ କାଏଁଟା? ଗୁଟେ ବାକ୍ୟ ବନାବାର ଲାଗି ଧରି ନିଆଯାଉ ଆମକେ S subject ଅଛେ ଆର୍ ଆମର ପାଖେ ଭର୍ବ ଅଛେ। ଧରି ନିଅ ସବଜେକ୍ଟ ଗୁଟେ ଅଛେ ଆର୍ ଭର୍ବ ଗୁଟେ ଅଛେ। ଇ ମନକେ ଆମେ ବସାମା କେନ୍ତି କରି? ମୁଇଁ ଖାଲି ସବଜେକ୍ଟ ଭର୍ବର କଥା କହୁଛେଁ, ଅବଜେକ୍ଟ, କମ୍ପ୍ଲିମେଣ୍ଟ, ଆଡଜଙ୍କ୍ଟ ମାନଙ୍କର କଥା ନାଇଁ କହେବା। ତାହେଲେ ଇ ମନକେ ଦେଖମା ପରର ବାକ୍ୟ ମନକେ, କେନ୍ତି ବାକ୍ୟ ନ ଅବଜେକ୍ଟ ଆଇସି, ଅବଜେକ୍ଟ କେନ୍ତି କରି ଚିହ୍ନମା, କମ୍ପ୍ଲିମେଣ୍ଟ କାଏଁଟା, ଆଡଜଙ୍କ୍ଟ, କେନ୍ଟା ପରେ କିଏ ବସସି। ସବକର୍ ନୁ ଛୋଟ ରୁ ଛୋଟ ବାକ୍ୟରେ ବି ତମକେ ଦୁଇଟା ଜିନିଷ ନିହାତି ଦରକାର ବନି ଯେ, ଗୁଟେ ହଉଛେ ସବଜେକ୍ଟ ଆଉ ଗୁଟେ ହଉଛେ ଭର୍ବ। ଇ ଦୁଇଟା ଜିନିଷ ନାଇଁ ହେଲେ କେବେ ବି ଗୁଟେ ବାକ୍ୟ ନାଇଁ ବନି ପାରେ। ତ ସବଜେକ୍ଟକେ କର୍ତ୍ତା ବୋଲି କହେସନ୍ ଓଡ଼ିଆରେ। କାଁ ବୋଲି କହେସନ୍? କର୍ତ୍ତା। ଆଉ ଇଟା କାଁ ବୋଲି କହେସନ୍ ଭର୍ବକେ? ଭର୍ବକେ କୁହାଯାଏସି କ୍ରିୟା, ଭର୍ବକେ କୁହାଯାଏସି କ୍ରିୟା। ତ ଏବେ ତମକେ ମୁଇଁ କ୍ୱେଶ୍ଚିନ୍ ପଚରାମି, ଧରି ନିଅ ତମେ ଛୋଟ ରୁ ଛୋଟ ଗୁଟେ ବାକ୍ୟ ବନାଲ, ତ ମିନିମମ୍ ତମକେ ଦୁଇଟା ଜିନିଷ ଦରକାର, ଗୁଟେ ସବଜେକ୍ଟ ଦରକାର ଆଉ ଗୁଟେ ଭର୍ବ ଦରକାର ତମକେ। ସେ ଅବଜେକ୍ଟ, କମ୍ପ୍ଲିମେଣ୍ଟ, ଆଡଜଙ୍କ୍ଟ ଇମାନଙ୍କର କଥା ଛାଡ଼ି ଦେଇଥ ଏଇଟା ତମେ। ତ ଗୁଟେ ସବଜେକ୍ଟ ଆଉ ଗୁଟେ ଭର୍ବ ତମକେ ନିହାତି ଦରକାର। ଏବେ ତମେ ମତେ କହ, ସେ ସିକ୍ୱେନ୍ସ କାଁଟା, କେନ୍ଟା ପରେ କେନ୍ଟା ଲେଖମା ବୋଇଲେ ଭର୍ବ ଲେଖମା ଆଉ ଏନ୍ତି ସବଜେକ୍ଟ ଲେଖମା, କି ତମର ସବଜେକ୍ଟ ଲେଖମା ଆର୍ ଭର୍ବ ଲେଖମା, କେନ୍ଟା ଲେଖଲେ ଠିକ୍ ହେବା? ଦେଖ, ଇଂଲିଶର ଯେନ୍ ତମର ଗ୍ରାମାରରେ କିଛି ତମର କାଣା କି ନାଇଁ ଏକ୍ସେପ୍ଟେଡ ମାନେ ୱେଜ୍ ଅଛେ, ଯେନ୍ ଦ୍ୱାରା କି ଆମେ କାଁ କର୍ମା କି ନାଇଁ ସେଣ୍ଟେନ୍ସ ଫର୍ମେସନ କର୍ମା, ଷ୍ଟ୍ରକ୍ଚର ଯେନ୍ଟା ବୋଲି କୁହାଯାଏସି। ତ ଗ୍ରାମାରିଆନ ମାନେ ଯେନ୍ ତମର ଷ୍ଟ୍ରକ୍ଚର ଦେଇଛନ୍, ସେଟା ହଉଛେ ଇ ଷ୍ଟ୍ରକ୍ଚର। କେନ୍ଟା? ଇଟା ସବଜେକ୍ଟ ପ୍ଲସ୍ ଭର୍ବ। କେବେ ବି ଭର୍ବ ପ୍ଲସ୍ ସବଜେକ୍ଟ ନାଇଁ ଲେଖିଦେବ। ଇଟା ମାନେ ବି ହେସି, ଯେତେବେଲେ ବାକ୍ୟର ପ୍ରକାର ଭେଦ ମାନେ ଆମେ ପଢ଼ମା। ତମେ ଶୁଣିଥିବ, ଯେନ୍ ତମର ଅସ୍ତି ସୂଚକ ବାକ୍ୟ ଥିସି, ତାପରେ ତମର କାଣା ନାସ୍ତି ସୂଚକ ଥିସି, ପ୍ରଶ୍ନବାଚକ ଥିସି, ହେଲା। ତ ଏନ୍ତି ବାକ୍ୟର ଯେନ୍ ପ୍ରକାର ଭେଦ ମାନେ, ସେଟା ମାନେ ପଦ ମାନେ ଇଆଡ଼େ ସିଆଡ଼େ ହେସନ୍ ସବୁ। ବୋଇଲେ ଯେନ୍ ପାର୍ଟ ମାନେ ସବୁ ତାଙ୍କର ପ୍ଲେସ୍ ମାନେ ଇଣ୍ଟରଚେଞ୍ଜ ହେବା, ସେଟା ପଢ଼ମା, ହେଟା ପରର କଥା। କିନ୍ତୁ ତମେ ଦେଖବ ଯେ ଗୁଟେ ସେଣ୍ଟେନ୍ସ ବନବାର ଲାଗି ଦୁଇଟା ତମକେ ନିହାତି ଦରକାର, ଗୁଟେ ହଉଛେ ସବଜେକ୍ଟ ଆଉ ଗୁଟେ ହଉଛେ ଭର୍ବ। ସବଜେକ୍ଟ ଆର୍ ଭର୍ବ ନାଇଁ ହେଲେ ତମର ବାକ୍ୟ କେବେ ବି ନାଇଁ ବନି ପାରେ, କେବେ ବି ନାଇଁ। ତ ସବଜେକ୍ଟ ଆର୍ ଭର୍ବ, ତ ଧରି ନିଅ ସବଜେକ୍ଟ ଭର୍ବ ଅଛେ, କେନ୍ଟା ପରେ କେନ୍ଟା ବସାମା, ଆମେ ତ ନାଇଁ ଜାନି ପାରବା। ତ ଗ୍ରାମାରରେ ମାନେ ତମର କାଣା କି ନାଇଁ ରୁଲ ଅଛେ ଯେ ଫାର୍ଷ୍ଟ ଆଏବା ସବଜେକ୍ଟ, ଫାର୍ଷ୍ଟ ଆଏବା ସବଜେକ୍ଟ, ତାପରେ ଆଏବା କିଏ? ଭର୍ବ। ତ ତମର ପାଖେ ଗୁଟେ ସବଜେକ୍ଟ ଅଛେ ଆର୍ ଭର୍ବ ଅଛେ ବୋଲେ ତମେ ଗୁଟେ ଛୋଟିଆ ରୁ ଛୋଟିଆ ସେଣ୍ଟେନ୍ସ ବନେଇ ଦେଇ ପାରବ। ଆଉ ଟିକେ ବଡ଼ଟା ବନାବ, ଅବଜେକ୍ଟ ଆଏବା, ଆଉ ଟିକେ ବଡ଼ଟା ବନାବ, କମ୍ପ୍ଲିମେଣ୍ଟ, ତାପରେ ଆଡଜଙ୍କ୍ଟ, ତାପରେ ଅଦର ପାର୍ଟସ, ଅଦର ୱାର୍ଡସ, ମାନେ ଏନ୍ତି ମିଶି ମିଶି ବହୁତ ଲମ୍ବା ବାକ୍ୟ ମାନେ ବନବେ। ତ ଛୋଟ ରୁ ଛୋଟ ବାକ୍ୟ ବି ତମେ ବନାବାକେ ଚାହୁଁଛ ବୋଲେ ନିହାତି ତମକେ ଦୁଇଟା ଦରକାର, ଗୁଟେ ହଉଛେ ସବଜେକ୍ଟ ଆଉ ଗୁଟେ ହଉଛେ ଭର୍ବ। ଆଉ ସବଜେକ୍ଟକେ ଆର୍ ଭର୍ବକେ, ସବଜେକ୍ଟ ଫାର୍ଷ୍ଟ ବସାବ। ଗୁଟେ ବାକ୍ୟ ନା ସବୁବେଲେ ସବଜେକ୍ଟ ଫାର୍ଷ୍ଟ ବସସି, ତାପରେ ଭର୍ବ ଆଇସି। ବୋଇଲେ ଫାର୍ଷ୍ଟ ତମର କାଣା ଆଏବା କି ନାଇଁ? କର୍ତ୍ତା ଆସବା, ତାପରେ ତମର କାଣା ଆଏବା? କ୍ରିୟା ଆଏବା। ତ ଏଇ ଦୁଇଟା ମିଶିକରି ଗୁଟେ କାଣା ହେବେ? ବାକ୍ୟ। କାଣା ବନବେ? ବାକ୍ୟ। ତ ଏବେ ଆମେ ଦେଖମା ସବଜେକ୍ଟ ନେ କେନ୍ କେନ୍ ୱାର୍ଡକେ ଆମେ ବସେଇ ପାରମା ଆର୍ କେନ୍ତି କରି ବସାମା। ଯେନ୍ତି ଆମେ ପଢ଼ିଥିନା ୱାର୍ଡସକେ ଯେତେବେଲେ ସେଣ୍ଟେନ୍ସ ନେ ୟୁଜ୍ କଲେ ଆଠ ପ୍ରକାର ପାର୍ଟ ଅଫ ସ୍ପିଚ୍ ଅଛନ୍, ପଢ଼ିଥିନା ଆମେ, ସେ ନାଉନ, ପ୍ରୋନାଉନ, ଆଡଜେକ୍ଟିଭ, ଭର୍ବ, ଆଡଭର୍ବ ମାନେ। ତ ସେମାନଙ୍କର ଭିତରୁ କେନ୍ କେନ୍ ସବଜେକ୍ଟ ନେ ଆସି ପାରବେ ବୋଇଲେ ସବଜେକ୍ଟ କିଏ କିଏ ହେଇ ପାରସି? ସବୁ ପଦ ତ ସବଜେକ୍ଟ ନାଇଁ ହୁଏ କି ସବୁ ପଦ ଭର୍ବ ନାଇଁ ହୁଏ। ତ ଦେଖମା ସବଜେକ୍ଟରେ କିଏ ଆସି ପାରସି, ଭର୍ବରେ କିଏ ଆସି ପାରସି। ସେଟା ଯଦି ଆମେ ଜାନି ପାରନା ବଏଲେ, ତମକେ ଗୋଟେ ସେଣ୍ଟେନ୍ସ ବନାବାର ଅଛେ, ଦୁଇଟା ତମେ ଧରିନିଅ ୱାର୍ଡସ୍ ତମେ ଜାନଲ, ତ ସେ ୱାର୍ଡସରୁ ଗୁଟେ ୱାର୍ଡ କେନ୍ଟା ନାଉନ କି ପ୍ରୋନାଉନ କି ଆଡଜେକ୍ଟିଭ କି ଆଡଭର୍ବ କି ଭର୍ବ ଚିହ୍ନି ପାରଲ ବଏଲେ ତମେ ଜାନି ପାରବ ଇଟା ସବଜେକ୍ଟ ହେବା ଆର୍ ଇଟା ଭର୍ବ ହେବା। ତ ସବଜେକ୍ଟ ଫାର୍ଷ୍ଟ ଆଇସି ସେଣ୍ଟେନ୍ସ ନେ, ତାପରେ ଭର୍ବ ଆଇସି। ତ ଫାର୍ଷ୍ଟ ସବଜେକ୍ଟ ଲେଖଲ, ତାପରେ ଭର୍ବ। ତମ ସବଜେକ୍ଟ ଆଉ ଭର୍ବ ମିଶଲେ କାଣା ହେସି? ଇଟା ଗୁଟେ ସେଣ୍ଟେନ୍ସ ବନସି। ତ ଏନ୍ତି କି ତମେ ସେଣ୍ଟେନ୍ସ ବନାଇ ପାରବ। ଯେକୌଣସି ତମକେ ଓଡ଼ିଆରେ ଗୁଟେ ବାକ୍ୟ ଦିଆଯାଇଥିବା ବା ଓଡ଼ିଆରେ ଗୁଟେ ସେଣ୍ଟେନ୍ସ ଦିଆଯାଇଥିବା, ତମେ ମେଥଡ ବୁଝି ପାରଲ ବା ତମେ ସେ ମାନେ ସେ ଟେକ୍ନିକଟା ଯେନ୍ଟା କୁହାଯାଇସି, ଟେକ୍ନିକ ବା ସ୍କିଲ୍ ଜାନି ପାରଲ ବଏଲେ ତମେ ତାକେ ଇଜିଲି ଇଂଲିଶରେ ଟ୍ରାନ୍ସଲେଟ କରିଦେଇ ପାରବ। ଆଉ ତମେ ଯଦି ଘୋଷବାକେ ଚେଷ୍ଟା କରବ, ଲିମିଟେଡ ହେଇଯିବା ତମେ, ବଏଲେ ଲିମିଟେଡ ନମ୍ବର ଅଫ ସେଣ୍ଟେନ୍ସେସ୍ ଜାନବ, କିନ୍ତୁ ଅଲ୍ ସେଣ୍ଟେନ୍ସେସ୍‌କେ ତମେ ନାଇଁ କରିପାର। ତ ସବୁବେଲେ ଫୋକସ୍ କର, ମେଥଡ ଆମେ ଶିଖବାର କାଜେ ଟ୍ରାଏ କର୍ମା ଯେ କେନ୍ତି କରି ଆମେ ଗୁଟେ ସେଣ୍ଟେନ୍ସକେ ଗୁଟେ କେନ୍ତି କରି, କେନ୍ ମେଥଡ ନେ ବା କେନ୍ତି, କେନ୍ ଆପ୍ରୋଚରେ ତାକେ କାଁ କରାଯାଉଛେ କି ନାଇଁ, ତାକେ ଟ୍ରାନ୍ସଲେଟ କରାଯାଉଛେ ଗୁଟେ ଭାଷାରୁ ଅଲଗା ଭାଷାକେ, ଓଡ଼ିଆରୁ ଇଂଲିଶ। ଏତ୍କି ଆଶା କରୁଛେଁ କି ବୁଝୁଥିବ ବୋଲିକରି। ତ ଆମେ ଦେଖନା ଯେ ଗୁଟେ ସେଣ୍ଟେନ୍ସ ବନାବାର ଲାଗି ଅନେକ ତାର ପାର୍ଟ ଅଛେ। କାଣା ଅଛେ? ଅନେକ ତାର ପାର୍ଟ ଅଛେ। ସେ ଭିତରୁ କରି ଆମକେ ମିନିମମ୍ କେତେଟା ଦରକାର? ମିନିମମ୍ ଆମକେ ଦୁଇଟା ଦରକାର। ତ ଗୁଟେ ହଉଛେ ଫାର୍ଷ୍ଟ ଯେନ୍ ଆଇସି, ତାକେ କୁହାଯାଇସି ସବଜେକ୍ଟ। କାଣା ବୋଲି କୁହାଯାଇସି? ସବଜେକ୍ଟ। ଇଟା କୁହାଯାଇସି ଓଡ଼ିଆ ନେ କର୍ତ୍ତା। କାଣା ବୋଲି କୁହାଯାଇସି? କର୍ତ୍ତା। ଆଉ ସେକେଣ୍ଡ ଯେନ୍ ତାର ପାର୍ଟ ଆଇସି, ତାକେ କୁହାଯାଇସି ଭର୍ବ। କାଣା ବୋଲି କୁହାଯାଇସି? ଭର୍ବ। ଇଟାକେ ଯଦି ଓଡ଼ିଆ ନେ କହେମା ବଏଲେ କାଣା ହେବା? ଇଟା କ୍ରିୟା। କାଣା ହେବା ଇଟା? କ୍ରିୟା। ତ ତମେ ଜାନିଛ, ଗୁଟେ ସେଣ୍ଟେନ୍ସ ବନବାର ଲାଗି ଆମକେ କିଛି ପାର୍ଟସ ଦରକାର ବା କିଛି ସେଣ୍ଟେନ୍ସ ଅଂଶ ଦରକାର। ତ କାହାକେ ଆମେ କହେମା? ୱାର୍ଡସ୍ ମାନକେ କହେମା। ତ କେନ୍ ୱାର୍ଡସ୍ ମାନେ ତମର କେନ୍ ପାର୍ଟ ହେଇପାରବା, ହେଟା ଦେଖମା ଆମେ ଧୀରେ ଧୀରେ। ତ ତମକେ ଯେନ୍ କହିନି, ସବଜେକ୍ଟ କହିନି, ଭର୍ବ କହିନି, ଅବଜେକ୍ଟ କହିନି, କମ୍ପ୍ଲିମେଣ୍ଟ, ଆଡଜଙ୍କ୍ଟ, ଇଟା ମାନେ ତାର ପାର୍ଟସ ମାନେ। ତ ସେଟା ମାନକେ ଛାଡ଼ି ଦିଅ ତମେ, ମିନିମମ୍ ଆମକେ ବଏଲେ, ମିନିମମ୍ ବଏଲେ କାଣା? ଯେନ୍ ଦୁଇଟା ଆମକେ ନିହାତି ଦରକାର, ସେ ଦୁଇଟା ନାଇଁ ହେଲେ ତମେ କେବେ ବି ସେଣ୍ଟେନ୍ସ ନାଇଁ ବନେଇ ପାର। ସେଟା ହଉଛେ କାଏଁଟା? ଗୁଟେ ହଉଛେ ସବଜେକ୍ଟ, ଆଉ ଗୁଟେ ହଉଛେ କାଏଁଟା? ଭର୍ବ। ଗୁଟେ ହଉଛେ ସବଜେକ୍ଟ, ଆଉ ଗୁଟେ ହଉଛେ ଭର୍ବ। ଇ ସବଜେକ୍ଟ ଆଉ ଭର୍ବ ଯଦି ମିଶିଯିବେ, ସବଜେକ୍ଟ ପ୍ଲସ୍ ଭର୍ବ ଯଦି ହେବେ ବଏଲେ କାଣା ବନସି? ଗୁଟେ ସେଣ୍ଟେନ୍ସ ବନସି। ତ ଏବେ ଦେଖମା, ଆମେ ତ ୱାର୍ଡସ୍ କାଣା ପଢିଛାଁ? ୱାର୍ଡସ୍‌କେ ବାକ୍ୟ ନେ ବ୍ୟବହାର କଲେ କେନ୍ ପାର୍ଟ ଅଫ ସ୍ପିଚ୍ ହେସି ପଢିଛାଁ ଆମେ। ନାଉନ କାକେ କହେସାଁ, ପ୍ରୋନାଉନ କାକେ କହେସାଁ, ଆଡଜେକ୍ଟିଭ କାକେ କହେସାଁ, verb, adverb, preposition, conjunction and lastly ଆମେ ଦେଖନା ଇଣ୍ଟରଜେକ୍ସନ। ତ ଇ କେନ୍ ୱାର୍ଡସ୍‌କେ ଆମେ କେନ୍ ପାର୍ଟରେ ରଖି ପାରମା, ସେଟା ଜାନଲା ପରେ ତ ଆମେ ବସେଇ ନେମା, ନାଇଁ ଜାନଲା ପରେ ତ ନାଇଁ ବସେଇ ପାରୁ ଆମେ। ତ ତମର ଯେନ୍ ସବଜେକ୍ଟ ଲେଖା ହେଇଛେ, ମନେ ରଖବ ତମେ, ଇ ଯେନ୍ ସବଜେକ୍ଟ ହଉଛେ ପିଲେ, ଆମେ କହିପାରମା ଗୁଟେ ସେଣ୍ଟେନ୍ସର ହେଡ ବୋଲି କହିପାରମା। ଏଟା କାଣା ବୋଲି କହିପାରମା? ହେଡ। ହେଡ ବୋଲି କାଣା ଯେ କହିପାରମା? ଜେନେରାଲି ମ୍ୟାକ୍ସିମମ୍ ସେଣ୍ଟେନ୍ସେସରେ ତମର ଯେନ୍ ବାକ୍ୟରେ ଫାର୍ଷ୍ଟ ଯିଏ ଆଇସି, ଫାର୍ଷ୍ଟ ପୋଜିସନ ନେ, ମାନେ ବାକ୍ୟର ଫାର୍ଷ୍ଟରେ ଯିଏ ବସେ, ବିଗିନିଂ ନେ, ସେ ହଉଛେ ସବଜେକ୍ଟ। ତ କହିପାରମା ଏଟାକେ ଆମେ ହେଡ ବୋଲି କରି। ଆଉ ଗୁଟେ କଥା ବି, ଏଟା କୁହାଯାଇସି ଡୁଅର। କାଣା ବୋଲି କୁହାଯାଇସି? ଡୁଅର। ତ ଗୁଟେ ବାକ୍ୟରେ ଧରିନିଅ ଯେକୌଣସି ଗୁଟେ ତାର ମାନେ କାମ ହେଇଛେ ବା ଯେକୌଣସି କାର୍ଯ୍ୟ ହେଇଛେ, ତ ତାକେ ଆମେ କାଁ ବୋଲି କହିସୁଁ? କ୍ରିୟା ବୋଲି କରି କହିସୁଁ। ଦେଖମା ଆମେ ଏଟା। ତ ସେ କାମକେ ଆକ୍ଚୁଆଲି କରୁଛେ କିଏ କିମ୍ବା କାର ବିଷୟରେ ବାକ୍ୟରେ କୁହାଯାଇଛେ, ଏ ଦୁଇଟା ଜିନିଷକେ ନେଇ କରି ତମର କିଏ ବନସି? ସବଜେକ୍ଟ। ତ ସବଜେକ୍ଟ ସବୁବେଲେ ତମେ ମନେ ରଖବ, ସବଜେକ୍ଟ କାଁଟା କି ନାଇଁ ବାକ୍ୟର ଫାର୍ଷ୍ଟ ପୋଜିସନ ନେ ଆଇସି। ବୋଲେ ସବକର ଫାର୍ଷ୍ଟ କିଏ ବସିଥିବା? 1 ନମ୍ବର ପଏଣ୍ଟ ମନେ ରଖବ, ସବଜେକ୍ଟ ଜେନେରାଲି ବାକ୍ୟର ଫାର୍ଷ୍ଟରେ ଆଇସି। ଆର୍ ଇ ଏକା ବାକ୍ୟର ଆମେ ହେଡ ବୋଲି କହିପାରମା ଏଟା। କାଁ କାଜି ବିନା ସବଜେକ୍ଟରେ ତମେ କେବେ ବି କାଁ ନାଇଁ କରିପାର? ସେଣ୍ଟେନ୍ସ ଫର୍ମେସନ ନାଇଁ କରିପାର। ଯେନ୍ତି କି ବିନା ଆମେ ଇଞ୍ଜିନ କିମ୍ବା ଲୋକୋମୋଟିଭ ଟ୍ରେନ ଚାଲି ପାରବା କାଁ? ନାଇଁ ଚାଲିପାରେ। ତ ଟ୍ରେନର ଯେନ୍ ହେଡ ରହିଲା, ସେ ହଉଛେ ତାର କାଣା, ଆମେ କେଟା ଲୋକୋମୋଟିଭ ଯେନ୍ ରହିଲା, ତାକେ ଆମେ କାଁ ବୋଲି କହିପାରମା? ତାକେ ଆମେ କହିପାରମା ହେଡ। ସେ ହେଡ ବୋଲି ଏକା ବାକି ମାନକେ, ବାକି ବଗିକେ ବା ବାକି କମ୍ପାର୍ଟମେଣ୍ଟକେ ସେ କ୍ୟାରି କରୁଛେ। ତ ତାର ଅର୍ଥ ଆମେ ଜାନନା ଯେ ତମର ଗୁଟେ ସେଣ୍ଟେନ୍ସ ବନାବାର ଲାଗି ଦୁଇଟା ଦରକାର, ଗୁଟେ ହଉଛେ ସବଜେକ୍ଟ ଆଉ ଗୁଟେ ଭର୍ବ ନିହାତି। ତ ସବଜେକ୍ଟ ସବୁବେଲେ ଦେଖବ ଫାର୍ଷ୍ଟ ପୋଜିସନ ନେ ବସବା, ସବକର ଫାର୍ଷ୍ଟ ଇଏ ହେବା, ଇଟାକେ ଆମେ ହେଡ ବୋଲି କହିପାରମା। ଆଉ ଇ ହଉଛେ ଡୁଅର। କାଁଟା ଇଟା? ଡୁଅର। ତ ବାକ୍ୟରେ ଯେନ୍ କାମ ହଉଛେ, ଫାର୍ଷ୍ଟ ପୋଜିସନରେ ସବଜେକ୍ଟ ବସବା, ତାର ପରେ ଭର୍ବ। ଭର୍ବର ଅର୍ଥ କାଁଟା? ଭର୍ବର ଅର୍ଥ ହଉଛେ ଆକ୍ସନ ବା କାମ। ତ ଇ ଯେନ୍ କାମଟା, ଯେକୌଣସି କାମ ତମେ ଯେନ୍ ସେଣ୍ଟେନ୍ସରେ ଦର୍ଶା ଯାଇଛେ, 2 ନମ୍ବର ପୋଜିସନରେ ଯିଏ ବସସି, ତାକେ କରୁଛେ କିଏ, ସେ କାମର କର୍ତ୍ତା କିଏ ବା କିଏ କରୁଛେ, ତାକେ ଏଖା ଆମେ ସବଜେକ୍ଟ ବୋଲି କୁହାଯାଇଛେ, ଏତିକା ଡୁଅର ବୋଲି କୁହାଯାଉଛେ। ଡୁଅର ବୋଇଲେ ବୁଝି ପାରଲ? ଇନେ ତମକେ ମୁଇଁ ଗୁଟେ ଜିନିଷ ବୁଝାବାକେ ଚାହୁଁଛେ। ଦେଖ, ଡୁଅରଟା କେନୁ ଆସିଛେ? Do plus ER, do plus ER। ଦେଖ, ଡୁର ଅର୍ଥ କରିବା ବା ଯେକୌଣସି କାର୍ଯ୍ୟ ସମ୍ପାଦନ କରିବା। ତ ଡୁଅର ମାନେ କାଁଟା? ଯିଏ ସେ କାମ କରୁଥିବା। ଡୁର ଅର୍ଥ କରିବା, ଡୁଅରର ଅର୍ଥ ଯିଏ ସେ କାମ କରୁଥିବା। ଗୁଟେ ଭର୍ବ ନା ତମେ ଯଦି ER ମିଶେଇ ଦେବ ବୋଇଲେ କାଣା ହେସି କି ନାଇଁ, ସେ କାମକେ କିଏ କରୁଛେ ସେଟା ବାହାରିସି। ଫର ଏକ୍ଜାମ୍ପଲ, ମୁଇଁ ଦେଖ, କ୍ରିୟା ବଏଲେ ତ ତମେ ଜାନିଛ, ମୁଇଁ ତମକେ ଆଗରୁ କହିଛେଁ, କ୍ରିୟାର ଅର୍ଥ କାଏଁଟା? ଭର୍ବ। ଭର୍ବ ବଏଲେ କାଣା? ଯେକୌଣସି ଆକ୍ସନ ବା କାମକେ ବୁଝାବା। ଏବେ ଦେଖ, ଖେଲିବା, ଖେଲିବା ହଉଛେ ଗୁଟେ କାମ, ଖେଲିବା ହଉଛେ ଗୁଟେ କାମ, ପ୍ଲେ। ତ ଧରିନିଅ ମୁଇଁ ତାପରେ କହେବାର ଅଛେ ରିଡ୍, ରିଡ୍ କାଣା? ପଢିବା ହଉଛେ ଗୁଟେ ମାନେ କାର୍ଯ୍ୟ। ଧରିନିଅ ମୁଇଁ କହେମି ଟିଚ୍, ଟିଚ୍ ମାନେ କାଏଁଟା? ପଢାଇବା, ପଢାଇବା ହଉଛେ ଗୁଟେ ତମର କାର୍ଯ୍ୟ। ଡ୍ରାଇଭ୍, ଡ୍ରାଇଭ୍‌ର ଅର୍ଥ କାଣା? ଚଲାଇବା, ଯେକୌଣସି ଗାଡ଼ି ଇତ୍ୟାଦି ଚଲାବାଟା, ଚଲାଇବା ହଉଛେ ଗୁଟେ ତମର କାର୍ଯ୍ୟ। ଧରିନିଅ ସେନ୍ତି କହେମି ମୁଇଁ ଡାନ୍ସ, ନାଚିବା, ନାଚିବା ହଉଛେ ତମର ଗୁଟେ କାଏଁଟା? ଇଟା ହଉଛେ ତମର ଗୁଟେ ମାନେ ଭର୍ବ ବା କାର୍ଯ୍ୟ ଇଟା। ସିଙ୍ଗ, ଗୀତ ଗାଇବା। ତ ଇଟା କାଣା କି ନାଇଁ, ସିଙ୍ଗ ହଉଛେ ଗୀତ ଗାଇବା, ଗୀତ ଗାଇବା ବି ଗୁଟେ କାର୍ଯ୍ୟ। ତ ଯେନ୍ ଯେନ୍ଟା ଗୁଟେ କାମକେ ବୁଝାସି, ତାକେ ଆମେ କାଁ ବୋଲି କହେସାଁ? ତାକେ ଆମେ ଭର୍ବ ବୋଲିକରି କହେସାଁ ଇଂଲିଶ ନେ। ଇଟା ତ ଆମେ ପଢିଛାଁ। ତ ଇନେ ତମେ ଗୁଟେ ଜିନିଷ ମୁଇଁ ବୁଝାବାକେ ଚାହୁଁଛେଁ, ଯେନ୍ ତମର ଦେଖ, ଭର୍ବରେ ତମେ ER ଯେତେବେଲେ ଏଡ୍ କରିଦେବ, ER ହେଲା, ପ୍ଲେ ନେ ER, ପ୍ଲେୟର। ପ୍ଲେ ନେ ER, ପ୍ଲେୟର। ପ୍ଲେୟର ବୋଇଲେ କିଏ କୁହ ତ? ପ୍ଲେୟର ହଉଛେ ଗୁଟେ ଏନ୍ତି ବ୍ୟକ୍ତି ଯିଏ କି ଖେଲସି, ପ୍ଲେ କରସି, ବୁଝି ହଉଛେ? ସେନ୍ତି ବୋଇଲେ ରିଡ୍ ଲେଖା ହେଇଛେ, ER, ରିଡର ଲେଖମା ଆମେ। ରିଡର ମିନ୍ସ କାଁଟା? ପାଠକ, ଯିଏ ପଢୁଥିବା। ତ କାଣା କି ନାଇଁ, ରିଡର ବୋଇଲେ ଆମେ କାଣା ବୋଲି କହେମା? ରିଡର। ତ ଯିଏ କାଁ କରସି କି ନାଇଁ, ରିଡିଂ କରସି, ଯିଏ ରିଡିଂ କରସି। ରିଡରର ଅଲଗା ମିନିଂ ମାନେ ବି ରହିସି। କେତେ ବହୁତ ମାନେ ଏନ୍ତି ବ୍ୟକ୍ତି ରହେସନ୍, ଯେନ୍ ମାନେ କି ବହୁତ ମାନେ ଷ୍ଟଡି ବା ରିସର୍ଚ୍ଚ କରିଥିସନ୍, ସେମାନେ କିଛି ବୁକ୍ସ ଲେଖୁଥିସନ୍, ସେମାନକେ ବି ରିଡର ବୋଲି କୁହାଯାଏସି। କିନ୍ତୁ ଇନେ କାଣା ବୋଲି କହିପାରମା କି ନାଇଁ, ରିଡରର ଅର୍ଥ କାଣା? ୱାନ୍ ହୁ ରିଡ୍ସ, ଯିଏ ପଢସି। ଟିଚ୍ ଲେଖା ହେଇଛେ, ଟିଚ୍ ନେ ଯଦି ଆମେ ER ମିଶାମା, କାଣା ହେବା ଏଟା? ଟିଚର। କାଣା ହେବା ଆମେ? ଟିଚର। ତ ଟିଚର ବୋଇଲେ କାଣାଟା? ଯେନ୍ କି ମାନେ ଟିଚ୍ କରସି ବା ପଢାସି। ଡ୍ରାଇଭ୍ ଲେଖା ହେଇଛେ, ଡ୍ରାଇଭ୍ ନେ ER ଏଡ୍ କରମା ଆମେ, କାଣା ହେଇଯିବା ଏଟା? ଡ୍ରାଇଭର। କାଣା ହେବା? ଡ୍ରାଇଭର। ଡ୍ରାଇଭରର ଅର୍ଥ କାଣାଟା? ଯିଏ ତମ ଡ୍ରାଇଭ୍ କରସି ବା ଚଲାସି। ଡାନ୍ସ ଲେଖା ହେଇଛେ, ER ମିଶାମା, କାଣା ହେବା? ଡାନ୍ସର। ଡାନ୍ସର ବୋଇଲେ କାଣାଟା? ଯିଏ ନାଚସି, ଯିଏ ଡାନ୍ସ କରସି। ସିଙ୍ଗ ଲେଖା ହେଇଛେ, ସିଙ୍ଗ ନେ ଆମେ ER ମିଶାମା, କାଣା ହେବା ଏଟା? ସିଙ୍ଗର। କାଣା ହେଇଯିବା? ସିଙ୍ଗର। ସିଙ୍ଗର ଅର୍ଥ କାଣା? ଯିଏ ଗୀତ ଗାଇସି ବା ଯିଏ ସିଙ୍ଗ କରସି, ଗୀତ ଗାଇସି। ତ ଭର୍ବରେ ଯଦି ଆମେ ଜେନେରାଲି ER ମିଶାଲେ କାଣା କି ନାଇଁ, ଏନ୍ତି ବ୍ୟକ୍ତିକେ ବୁଝାସି, ଯେନ୍ କି ସେ କାମକେ ପରଫର୍ମ କରୁଥିବା ବା କରୁଥିବା। ସେନ୍ତି ବେଲିଆ ଡୁ ଅର୍ଥ କାଣା? କରିବା। ଡୁର ଅର୍ଥ କାଣାଟା? କରିବା। ତ ଡୁଅର ବୋଇଲେ କାଣାଟା? ଯିଏ କିଛି ଗୁଟେ କରୁଛେ। ତ ସେଣ୍ଟେନ୍ସ ନେ ତମର ଯେନ୍ ସବଜେକ୍ଟ ଆଉ ଭର୍ବ ରହେଲା, ସବଜେକ୍ଟ ଆଉ ଭର୍ବ ମିଶିକି ତମର କାଣା? ସେଣ୍ଟେନ୍ସ ବନୁଛେ। କାଣା ବନୁଛେ? ସେଣ୍ଟେନ୍ସ। ତ ଇ ଯେନ୍ ଭର୍ବ ବା କ୍ରିୟା, ପ୍ଲେ ହେଲା, ରିଡ୍ ହେଲା, ଟିଚ୍ ହେଲା, ଡ୍ରାଇଭ୍ ହେଲା, ଡାନ୍ସ ହେଲା, ସିଙ୍ଗ ହେଲା, ଅନେକ ତମର କାଣା କ୍ରିୟା ଅଛେ। ତ ଇ କ୍ରିୟାକେ ଆକ୍ଚୁଆଲି କରୁଛେ କିଏ? ଇ କ୍ରିୟାର ସମ୍ପାଦକ କିଏ? କିଏ କାମ କରୁଛେ ଏଇଟା? ତାକେ ଏକା ସବଜେକ୍ଟ ବୋଲି କହେମା। ତ ଦେଖବ ତମେ, ସବଜେକ୍ଟ ସବକର ଫାର୍ଷ୍ଟ ଆସିଥିବା, ଇ ହଉଛେ ବାକ୍ୟର ହେଡ୍ ଏଇଟା, ଆର ଡୁଅର, ଇ ଯେନ୍ ଭର୍ବ ଆସିଛେ, ଇ କାମକେ କିଏ କରୁଥିବା? ମାନେ ସବଜେକ୍ଟ କରୁଥିବା। ଆର୍ ଇଂଲିଶ ନେ ପ୍ୟାଟର୍ନ କେନ୍ତି ବସବା? ଫାର୍ଷ୍ଟ ବସବା ସବଜେକ୍ଟ, ତାପରେ ବସବା ଭର୍ବ। ଏତ୍କି କ୍ଲିୟର? ଏବେ ଆମେ ଦେଖମା, ଇ ଯେନ୍ ସବଜେକ୍ଟ ନେ କେନ୍ କେନ୍ ୱାର୍ଡ ଆକ୍ଚୁଆଲି ବସି ପାରବେ। ଇ ଯେନ୍ ସବଜେକ୍ଟ ବୋଲି କହେନା, ଇନେ ଦୁଇଟା ୱାର୍ଡ ବସି ପାରବେ। ଭଲ କରି ଟିକେ ଧ୍ୟାନ ଦେବ। ଏଇଟା ଇନୁ ସେଟା ମନେ ଆଏବା ଯେନ୍ ପଦ ମାନେ ଆମେ ପଢିଥିନା ଯେ। ଇନେ ଦୁଇଟା ପଦ ସବଜେକ୍ଟର ଜାଗାନେ ବସି ପାରସନ୍। ଏକ ନମ୍ବର ହଉଛେ ନାଉନ। ଏକ ନମ୍ବର ହଉଛେ କାଏଁଟା? ନାଉନ। ନାଉନ ବୋଇଲେ ପଢିଛ, ନାଉନ ବୋଇଲେ ହଉଛେ ନେମିଂ ୱାର୍ଡ। ତ ଯେକୌଣସି ଗୁଟେ ନେମିଂ ୱାର୍ଡ ବା ନେମ୍ ସବଜେକ୍ଟର ଜାଗାନେ ବସି ପାରବା। ଆମେ ଯେନ୍ ଆଠ ପ୍ରକାର ପଦ ପଢିଥିନା, ସବୁ ସବଜେକ୍ଟର ଜାଗାନେ ନାଇଁ ଆସି ପାରନ୍। ତମେ ଡାଇରେକ୍ଟ ଆନବାର କଞ୍ଜଙ୍କସନକେ ବସେଇଦେବ, ପ୍ରିପୋଜିସନକେ ବସେଇଦେବା, ନାଇଁ ହେଇପାରେ। କେନ୍ କେନ୍ଟା ସବଜେକ୍ଟର ଜାଗାନେ ଆଇପାରସି, ସେମନକେ ଏକା ବସାମା। ଆମେ ତ ଦେଖନା ଯେ ସବଜେକ୍ଟ ଆଉ ଭର୍ବ ମିଶଲେ ସେଣ୍ଟେନ୍ସ ବନୁଛେ। ସବଜେକ୍ଟ କାଣା? ସବକର ଫାର୍ଷ୍ଟ ଆଇସି, ଆର୍ ଏଟାକେ ହେଡ୍ ବୋଲି କହିପାରମା ଆମେ ସେଣ୍ଟେନ୍ସର। ଆର୍ ଡୁଅର, ଇ ହଉଛେ ଡୁଅର। ଡୁଅର ମିନ୍ସ କାଣା କି ନାଇଁ, ଯେନ୍ କି ସେ ଆକ୍ସନକେ କରୁଥିବା, ଡୁଅର ହେଲା, ଯେନ୍ କି which does the action, ଇ ଆକ୍ସନକେ ବା ଇ କାମକେ ଯିଏ କରୁଥିବା। ତ ଆମେ ଦେଖମା ଯେ ସବଜେକ୍ଟର ଜାଗାନେ କିଏ ଆସବା, ସବଜେକ୍ଟର ଜାଗାନେ କିଏ ଆସବା, କେନ୍ ପଦ ଜାନଲେ ତ ସେ ପଦକେ ଆମେ ସବଜେକ୍ଟର ଜାଗାନେ ବସେଇ ପାରମା, ତାପରେ ଭର୍ବ ବସାମା, ଭର୍ବ ବସାଲେ ତ ସେଣ୍ଟେନ୍ସ ବନବା ସେଟା। ତ ଏକ ନମ୍ବର ତମର କାଣା କି ନାଇଁ, ନାଉନ ବସି ପାରସି। କିଏ ବସି ପାରସି? ନାଉନ। ଦୁଇ ନମ୍ବର ତମର ବସି ପାରସି ପ୍ରୋନାଉନ। ତ ନାଉନ ଆଉ ପ୍ରୋନାଉନ ତମର କାଣା କରି ପାରସନ୍? ସବଜେକ୍ଟର ଜାଗାନେ ଆସି ପାରସନ୍। ଏଇଟା ଟିକେ ମନେ ରଖବ ତମେ। ନାଉନ ବୋଇଲେ କାଏଁଟା? ନାମବାଚକ ପଦ। ଏଇଟା ଆମେ ଅଲରେଡି ପଢିଛା, ଏଇଟା ମାନେ ମୁଇଁ ନାଇଁ କହେନା ଏଇଟା। ତ ନାଉନ ବୋଇଲେ କାଏଁଟା? ନେମ୍। ଆର୍ ନାଉନର ପରିବର୍ତ୍ତେ ଯିଏ ଆଇସି କାଣା, ତାଟା ପ୍ରୋନାଉନ ବୋଲି କହିସୁଁ। ତ ଇ ଦୁଇଟା ପଦ କାର ଜାଗାନେ ବସି ପାରବା? ସବଜେକ୍ଟର ଜାଗାନେ ବସି ପାରବା। ଆଉ ଭର୍ବ ବୋଇଲେ ତ ଜାନିଛ ତମେ, ଯେନ୍ଟା ମୁଇଁ ଲେଖିନି ତମକେ ଏଇଟା ହେଲା ଭର୍ବ, ଯେନ୍ଟା ପ୍ଲେ ହେଲା, ରିଡ୍ ହେଲା, ଟିଚ୍ ହେଲା, ଡ୍ରାଇଭ୍ ହେଲା, ଡାନ୍ସ ହେଲା, ସିଙ୍ଗ, ଇ ସବୁ ତମର କାଣା ହେବା କି ନାଇଁ, ମାନେ ସବଜେକ୍ଟ, ଭର୍ବର ଜାଗାନେ ବସବେ, ଭର୍ବ ଇ ମାନେ ସବୁ। ତ ଦେଖ, ନାଉନ ଆମେ କାହା କାହାକେ କହିପାରମା? ଧରିନିଅ ତମକେ ଲେଖା ହେଇଛେ, ଧରିନିଅ ତମକେ ଲେଖା ହେଇଛେ, କାଣା ବୋଇଲେ ଲେଖମା ଆମେ? ଧରିନିଅ ଟିଚର ଲେଖା ହେଇଛେ। କାଣା ଲେଖା ହେଇଛେ? ଟିଚର। ଟିଚର ଗୋଟେ କାଣା ହେଇପାରବା? ନାଉନ ହେଇପାରବା। ଧରିନିଅ ତମକେ ସ୍କୁଲ ଲେଖା ହେଇଛେ। କାଣା ଲେଖା ହେଇଛେ? ସ୍କୁଲ। ସ୍କୁଲ ଗୋଟେ କାଣା ହେଇପାରବା? ନାଉନ ହେଇପାରବା। ଧରିନିଅ ତମକେ ଫ୍ୟାମିଲି ଲେଖା ଯାଇଛେ। କାଣା ଲେଖା ଯାଇଛେ? ଫ୍ୟାମିଲି। ଫ୍ୟାମିଲି କାଣା ହେଇପାରବା? ନାଉନ ହେଇପାରବା। ଧରିନିଅ ତମକେ ଟେବଲ ଲେଖା ହେଇଛେ। କାଣା ଲେଖା ହେଇଛେ? ଟେବଲ। ଟେବଲ କାଣା ହେଇପାରବା? ନାଉନ ହେଇପାରବା। ଧରିନିଅ ଯେ ମୁଇଁ ତମକେ କହେମି ବେଞ୍ଚ ଲେଖା ହେଇଛେ। କାଣା ଲେଖା ହେଇଛେ? ବେଞ୍ଚ। ବେଞ୍ଚ କାଣା ହେଇପାରବା? ନାଉନ ହେଇପାରବା। ତ ଇ ସବୁ ମୁଇଁ ଯେତ୍କି ଲେଖିନି ଏଟା, ଇ ଯେ ମାନେ ଗୁଟେ ନେମ୍ କେ ବୁଝାଲେ, ଟିଚର ହେଲା, ସ୍କୁଲ ହେଲା, ଫ୍ୟାମିଲି ହେଲା, ଟେବଲ ହେଲା, ବେଞ୍ଚ ହେଲା। ତ ଇ ଯେନ୍ ତମର ଲେଖିନି ନେମ୍ ମାନେ, ଇ ମାନେ ସବୁବେଲେ ମନେ ରଖବ ତମେ, ଇଟାକେ ତମେ ସବଜେକ୍ଟ ନେ ବସେଇ ପାରବ ତମେ। ବଏଲେ ବାକ୍ୟ ନେ ଯେନ୍ ସବଜେକ୍ଟ ଆଉ ଭର୍ବ ରହିସି, ଫାର୍ଷ୍ଟ ଆଇସି ସବଜେକ୍ଟ, ତାପରେ ଆଇସି ଭର୍ବ, ଏନ୍ତି କରି ଏଖାନ ବାକ୍ୟ ବନସି, ଛୋଟ ରୁ ଛୋଟ ବାକ୍ୟ ଯେନ୍ଟା ମୁଇଁ ସ୍ମଲେଷ୍ଟ ସେଣ୍ଟେନ୍ସ କଥା କହୁଛେଁ ଏଟା ମୁଇଁ। ଇନୁ ଗୁରା ଆର୍ ଲେନ୍ଦି ମାନେ ତମର ଲଙ୍ଗର ସେଣ୍ଟେନ୍ସ ବି ବନବା, ଅବଜେକ୍ଟ ଆଏବା, କମ୍ପ୍ଲିମେଣ୍ଟ, ଆଡଜଙ୍କ୍ଟ, ଅଦର ୱାର୍ଡସ, ଇଟା ମାନେ ଛାଡ଼, ଏବେ ଛୋଟ ରୁ ଛୋଟ ସେଣ୍ଟେନ୍ସ ଆମେ ବନଉଛେଁ ଏଇଟା। ତ ଇ ମାନେ ବସି ପାରବେ। ଆଉ ଗୁଟେ ଜିନିଷ କାଣା, ପ୍ରୋନାଉନ କେନ୍ କେନ୍ଟା? ପ୍ରୋନାଉନ ତମେ ଜାନିଛ, ଯେନ୍ କି ମାନେ ଇଟାର ଜାଗା ନେ ଆଇସି, ନାଉନ ର ଜାଗା ନେ। ଆଇ ହଉଛେ ଗୁଟେ ପ୍ରୋନାଉନ। ସେନ୍ତି ଭଳିଆ ତମର କାଣା କି ନାଇଁ, ଆଇ ପରେ ଉଇ, ଉଇ ହଉଛେ ଗୁଟେ ପ୍ରୋନାଉନ, ୟୁ ହଉଛେ ଗୁଟେ ପ୍ରୋନାଉନ, ହି ହଉଛେ ଗୁଟେ ପ୍ରୋନାଉନ, ସି ଗୁଟେ ପ୍ରୋନାଉନ, ତାପରେ ତମର କାଣା ଦେ ଗୁଟେ ପ୍ରୋନାଉନ। ତ ଏଇ ପ୍ରୋନାଉନ ମାନେ ବି କାର ଜାଗାରେ ଆସି ପାରବେ? ଇ ମାନେ ସବୁ ଆସି ପାରବେ ସେଣ୍ଟେନ୍ସ, ମାନେ ସବଜେକ୍ଟ ର ଜାଗା ନେ। ତ ଇ ମାନକର ଭିତରୁ ଯାହାକେ ବି ତମେ ଗୁଟେ କେ ଆମେ ବସାମା କେ ନେ, ସବଜେକ୍ଟ ର ଜାଗା ନେ, ଆର୍ ତାପରେ ଯେକୌଣସି ଭର୍ବ ଗୁଟେ ଆମେ ମିଶାମା। ତ ଏନ୍ତି କରି କାଁ ବନା ଯାଇସି କି ନାଇଁ, ଗୁଟେ ସେଣ୍ଟେନ୍ସ ବନା ଯାଇସି। ତମକେ ବେସିକ ଆଇଡିଆ ଆସିଥିବା ବୋଧେ ସେଣ୍ଟେନ୍ସ କେନ୍ତି ବନା ଯାଇସି ଯେ। ଗୁଟେ ସେଣ୍ଟେନ୍ସ ବନାବାର ଲାଗି ଆମକେ କାଣା ଦରକାର କି ନାଇଁ? ସବଜେକ୍ଟ ଗୁଟେ ଦରକାର। କାଣା ଦରକାର? ସବଜେକ୍ଟ। କାଣା ଦରକାର? ସବଜେକ୍ଟ। ଏଟା ଆମେ ଇନେ ଲେଖମା। ତ ଗୁଟେ ସେଣ୍ଟେନ୍ସ ବନାବାର ଲାଗି କାଣା ଦରକାର ଆମକେ? ସବଜେକ୍ଟ। କାଣା ଦରକାର ଆମକେ? ସବଜେକ୍ଟ। ପ୍ଲସ୍ କାଣା ଆର୍ ଗୁଟେ ଦରକାର ଆମକେ? ଭର୍ବ। କାଣା ଦରକାର? ଭର୍ବ। ଏନ୍ତି କରି ଆମେ କାଣା ବନାସୁଁ? ଏନ୍ତି କରି ଆମେ ସେଣ୍ଟେନ୍ସ ବନାସୁଁ। ତ ସେଣ୍ଟେନ୍ସ ବନାବାର ଲାଗି ଗୁଟେ ସବଜେକ୍ଟ ଦରକାର, ଗୁଟେ ଭର୍ବ ଦରକାର। ଏବେ ମୁଇଁ ତମକେ କହିନି, ସବଜେକ୍ଟ କିଏ କିଏ ଆସି ପାରବେ କହି ଦେଖ। ନାଉନ ଆସି ପାରବା। କିଏ ଆସି ପାରବା? ନାଉନ, ନାହେଲେ ପ୍ରୋନାଉନ ଆସି ପାରବା। ନାଉନ ନାହେଲେ ପ୍ରୋନାଉନ। ନାଉନ ନେ କାଁଟା ଆମେ ଲେଖି ପାରମା? ଆମେ ଲେଖି ପାରମା ସୀତା ଲେଖି ପାରମା, ଆମେ ଲେଖି ପାରମା ଡକ୍ଟର କହିନି ମୁଇଁ, ତାପରେ ଆମେ କାଁଟା ଲେଖି ପାରମା? ଆମେ ଟେବଲ ଲେଖି ପାରମା, ନାହେଲେ ସ୍କୁଲ ଲେଖି ପାରମା ଆମେ, ନାହେଲେ ଲେଖି ପାରମା କାଣା କି ନାଇଁ, ସିଷ୍ଟର ଲେଖି ପାରମା, ନାହେଲେ ଫ୍ରେଣ୍ଡ ଲେଖି ପାରମା। ତ ଇମାନେ ହଉଛନ୍ ସବୁ ନାଉନ। ତାପରେ ଆଇ ହେଲା, ଉଇ ହେଲା, ୟୁ ହେଲା, ହି, ତାପରେ ସି, ଦେ, ଇମାନକେ ସବୁ କାଣା ବୋଲି କହେମା? ପ୍ରୋନାଉନ। ତ ଆଇ ର ଅର୍ଥ ମୁଁ, ଆଇ ର ଅର୍ଥ ମୁଁ। ଯେତେବେଲେ ତମେ ନିଜକେ ନିଜ୍ ଇଣ୍ଡିକେଟ କରି କହେବ, ସେତେବେଲେ ଆମେ ଆଇ ବୋଲି କହେମା। ଉଇ ବୋଇଲେ କାଁଟା? ତମର ସାଙ୍ଗେ ଧରିନିଅ ଆର୍ ଦୁଇ ଚାର୍ ଜଣ ମିଶିଛନ୍, ତ ଆମେ କାଁ ବୋଲି କହେମା? ସେତେବେଲେ ଆଇ ନାଇଁ ବୋଲି ପାରେ ନା ମୁଇଁ, ଆମ୍ଭେ ମାନେ ବୋଲି କହେମି, ଉଇ। ତମର ସାମ୍ନାରେ ଯିଏ ଥିବା ତାକେ ଆମେ ୟୁ ବୋଲି କୁହାଯାଇସି। ଧରିନିଅ ତମର କାଣା କି ନାଇଁ, ତମେ ହି ଜଣେ ବ୍ୟକ୍ତି ଅଛେ, ଯେନ୍ କି ତମର କାଣା କି ନାଇଁ ମେଲ୍ ପର୍ସନ। ତ ମେଲ୍ ପର୍ସନ ବୋଇଲେ ଆମେ କାଣା ବୋଲି କହେମା? ହି। କାଣା ବୋଲି କହେମା? ହି। ଧରିନିଅ ତମର ଲେଡି ପର୍ସନ ଗୁଟେ ଅଛେ, ଲେଡି କେ ଆମେ କାଁ ବୋଲି କହେମା? ସି। ଆଉ ଦୂରେ ଯଦି ତମର ଡିଷ୍ଟାନ୍ସ ରେ ତମର ଅନେକ ଲୋକ ଅଛନ୍, ଗୁଟେ ଗ୍ରୁପ ଅଫ ପିପଲ, ସେମାନକେ ଆମେ ଦେ ବୋଲି କହେମା ବା ସେମାନେ। ଏଟା ମାନେ ବି ଅଛେ ପ୍ରୋନାଉନ ମାନଟା, ବୋଇଲେ କେନ୍ଟା first person, second person, third person, ଏଟା ମାନେ ସବୁ ଇନ ଡେପ୍ଥ ପଢ଼ମା ଆମେ ସବୁ ଗୁଟେ। ଏବେ ମୁଇଁ ତମକେ ଲିଙ୍କେଜ କରି କରି ନଉଛେ, ବୋଇଲେ ଫ୍ଲୋ ନେ ନେସି, ତମେ ଯେ ଜାନି ପାରବ ଗୁଟେ ଜିନିଷ କେ, ଅଧିକ କନଫ୍ୟୁଜ ନାଇଁ ହିଅ ନା। ଇଟା ରହିପାରବା। ଆର୍ ଇଟା ମିଶଲା ପରେ ଇଆଡ଼େ, ବୋଇଲେ ଏଇଦର ତମର ଇ ଭିତରୁ ଗୁଟେ, ନାଉନ ଭିତରୁ ଗୁଟେ ରହେବା, ନହେଲେ ପ୍ରୋନାଉନ ଭିତରୁ ଗୁଟେ ରହେବା। ଇଟା ମିଶଲା ପରେ ଭର୍ବ ଯେନ୍ଟା ଗୋଟେ ବି ଥିବା ଇନ, ଧରିନିଅ ପ୍ଲେ ଲେଖା ହେଇଥିବା, ନହେଲେ ତମର କାଣା କି ନି ଟିଚ୍ ଲେଖା ହେଇଥିବା, ନହେଲେ କାଣା ଲେଖା ହେଇଥିବା କି ନି ତମକେ ଡ୍ରିଙ୍କ ଲେଖା ହେଇଥିବା, ହେଲା, ନହେଲେ ତମକେ ଡ୍ରାଇଭ୍ ଲେଖା ହେଇଥିବା, ରିଡ୍ ଲେଖା ଯାଇଥିବା, କିମ୍ବା ଜମ୍ପ ଲେଖା ହେଇଥିବା, ଯେକୌଣସି ଗୁଟେ ଭର୍ବ ଥିବା। ତ ଏନ୍ତି କରି ତମର କାଣା ବନସି? ଏନ୍ତି କରି ତମର ବନସି, ଇଟା ତମର କାଣା ଗୁଟେ ସେଣ୍ଟେନ୍ସ ବନବା। କାଣା ବନବା ଇଟା? ଇଟା ଗୁଟେ ସେଣ୍ଟେନ୍ସ ବନବା। ବୁଝିପାରୁଛ ମୁଇଁ କାଣା କହୁଛେଁ ଯେ ସେଣ୍ଟେନ୍ସ କେନ୍ତି ବନା ଯାଇସି ଯେ? ଆମେ ଖାଲି ସେଣ୍ଟେନ୍ସ କେନ୍ତି ବନା ଯାଇସି ତାର ମେଥଡ କେ ବୁଝିବାକେ ଚେଷ୍ଟା କରୁଛେଁ। ୱାନ୍ସ ମେଥଡ ବୁଝିଗଲେ ଛୋଟ ରୁ ଛୋଟ ରୁ ଆମେ କାଣା କି ନି ବହୁତ ଲଙ୍ଗ ରୁ ଲଙ୍ଗେଷ୍ଟ ସେଣ୍ଟେନ୍ସ ବି ଆମେ ବନେଇ ପାରମା। ତ ତମର କାଣା ହେସି କି ନି, ଯେନ୍ ତମର ସେଣ୍ଟେନ୍ସ ଥିସି, ମନେ ରଖବ ତମେ, ସେଣ୍ଟେନ୍ସ ବନାବାର ଲାଗି ମିନିମମ୍ ଆମକେ ଦୁଇଟା ଦରକାର ପଡସି। ତ ଆମେ ଲେଖି ପାରମା ସେଣ୍ଟେନ୍ସ ଇକ୍ୱାଲ ଟୁ ଦୁଇଟା, ବୋଇଲେ ସବଜେକ୍ଟ ପ୍ଲସ୍ ଭର୍ବ। ତ ଗୁଟେ ସବଜେକ୍ଟ ଦରକାର ଆଉ ଗୁଟେ ଭର୍ବ ଦରକାର, ଇ ଦୁଇଟା ମିଶଲେ ଏକା ଗୁଟେ ତମର କାଣା ହେସି କି ନି ସେଣ୍ଟେନ୍ସ ହେସି। ତ ସବଜେକ୍ଟ ଆଉ ଭର୍ବ ନାଇଁ ମିଶବା ବୋଇଲେ କେବେ ବି ତମର କାଣା ସେଣ୍ଟେନ୍ସ ନାଇଁ ବନି ପାରେ। ସବଜେକ୍ଟ ର ଜାଗାନେ କିଏ କିଏ ଆଇସି? ତାହେଲେ ଆମେ ପଢ଼ନା, ନାଉନ ଆସି ପାରବା, ନାଇଁ ହେଲେ ପ୍ରୋନାଉନ। ବୋଇଲେ କାଣା? ସୀତା, ଡକ୍ଟର, ଟେବଲ, ସ୍କୁଲ, ସିଷ୍ଟର। ଏଟା ମୁଇଁ ତମକେ ଏକ୍ଜାମ୍ପଲ ୱାର୍ଡସ ଖାଲି ଦେଇଛେଁ। ତମେ ଯେକୌଣସି ନାଉନ କେ ବି ତାର ଅର୍ଥ ବସେଇ ପାରବ ଏନେ ସବଜେକ୍ଟ ନେ। ତାପରେ ଏଟା ବି ମୁଇଁ ତମକେ ଏକ୍ଜାମ୍ପଲ ହିସାବେ କହିଛେଁ, ପ୍ରୋନାଉନ, ଯେକୌଣସି ପ୍ରୋନାଉନ କେ ବି ବସେଇ ପାରବ ତମେ। ଏତ୍କି ଇ ଭିତରୁ ଯେନ୍ଟା ବି ଗୁଟେ, ବୋଇଲେ ନାଉନ ନାଇଁ ହେଲେ ପ୍ରୋନାଉନ ପ୍ଲସ୍ ଭର୍ବ। ଭର୍ବ ବୋଇଲେ କାଁଟା? ପ୍ଲେ, ଟିଚ୍, ଡ୍ରିଙ୍କ, ମାନେ ଏଇଟା ଯାହା ବି ହେଲା ତମେ ଯେକୌଣସି, ମୁଇଁ ତମକେ ଏକ୍ଜାମ୍ପଲ କାଜି କହିଛେଁ, ଯେତେ ବି ତମର ଏକ୍ସନ ୱାର୍ଡ ଅଛି, ଯେନ୍ଟା ବି ଗୁଟେ ତମେ ବସେଇ ପାରବ। ତ ଏନ୍ତି କରି ତମର କାଣା ବନସି କି ନାଇଁ, ଏନ୍ତି କରି ତମର ବନସି ସେଣ୍ଟେନ୍ସ। କାଣା ବନସି? ସେଣ୍ଟେନ୍ସ। ଦେଖ, ଆମେ ବନାବାର ଚେଷ୍ଟା କରି ଦେଖୁଁ କେତେ ଆମେ, ହେଲା, ଇ ଫର୍ମୁଲା ପକେଇ କରି ଆମେ। ତ ମୁଇଁ ତମକେ କାଣା ବୋଲି କହିନି? ସେଣ୍ଟେନ୍ସ ଇକ୍ୱାଲ ଟୁ କାଣା? Subject plus verb. Subject ବୋଇଲେ କାଁଟା? ଯେକୌଣସି ଗୁଟେ ନେମ୍, ନାଉନ ବା ଯେକୌଣସି ପ୍ରୋନାଉନ ଗୁଟେ କାଏବା, ପ୍ଲସ୍ କାଣା ତାର ସାଙ୍ଗେ ଭର୍ବ ଆସିଥିବା। ତ ଏ ଦୁଇଟା ନାଇଁ ହେଲେ ସେଣ୍ଟେନ୍ସ ଆମେ କେବେ ବି ନାଇଁ ବନେଇ ପାରୁ। ତ ତ ବନାବାର ଚେଷ୍ଟା କରି ଦେଖୁ ଆମେ। ଧରି ନିଅ ତମକେ ଲେଖା ହେଇଛେ, ଧରି ନିଅ ଲେଖା ହେଇଛେ କାଣା କି ନାଇଁ, ଇନେ ଆମେ ଲେଖିଥିତା ଟିଚର। କାଣା ଲେଖିଥିତା? ଟିଚର। ତ ଇନେ ଲେଖା ହେଇଥିତା ଟିଚର, ଟିଚର ଲେଖି ପାରତା ଆମେ, ଶିକ୍ଷକ ପଢ଼ାନ୍ତି, ଟିଚର ଟିଚେସ୍। ଇନେ ଦେଖ, ଟିଚର ଅର୍ଥ ପଢ଼ାଇବା, ES କାଁ କାଜେ ଆସିଛେ, ଇଟା ଆମେ ପଢ଼ମା ନେକ୍ସଟ କ୍ଲାସ ମନକେ। ଯେନ୍ ଭର୍ବର ଫର୍ମ ମାନେ ଥିସି, ଯେନ୍ ଆମେ ଏବେ ମୁଇଁ ତମକୁ ଭର୍ବ ବୋଲି କହିନି, ତାର ଫର୍ମ ମାନେ ଥିସି, first form, second form, third form, fourth, fifth form, ହେଲା, ଯେନ୍ଟା କି ତମେ କାଁ ବୋଲି କହେସନ୍, present form, past form, past participle, ତାପରେ ପ୍ରେଜେଣ୍ଟ ପାର୍ଟିସିପଲ, -ଇସ୍ ବା -ଇଏସ୍ ଫର୍ମ। ତ କେନ୍ ସବଜେକ୍ଟ, ଧରି ନିଅ, କେନ୍ ସବଜେକ୍ଟ ଆଇଲେ ତମର ଟିଚ୍ ହଉଛେ, କେନେ ଟିଚେସ୍ ହଉଛେ। ତମେ ଦେଖିଥିବ, କେନେ ତମର କାଣା ହେସି କିନି ପ୍ଲେ ହେସି, କେନେ ପ୍ଲେଜ୍ ହେସି, କେନେ ଡୁ ହେସି, କେନେ ଡଜ୍ ହେସି, ସେଟା ସବଜେକ୍ଟ ଉପରେ ଡିପେଣ୍ଡ କରସି। ତ ପଢ଼ମା ଆମେ ସବୁ ସେଟା ମନକେ, କେନେ କାଣା ହଉଛେ ଯେ। ତ ଏତ୍କି ବୁଝି ପାରଲ ଏଟା? ଦେଖ ନେ, ଟିଚର ଲେଖନି ମୁଇଁ, ଟିଚେସ୍, ଶିକ୍ଷକ ପଢ଼ାନ୍ତି, ଏଟା ଗୋଟେ କାଣା ହେଇଗଲା? ତମର ସେଣ୍ଟେନ୍ସ ବନିଗଲା। ସେନ୍ତି ବୋଲେ ଧରି ନିଅ ମୁଇଁ କହେବାର ଅଛେ, ଧରି ନିଅ ମୁଇଁ କହେବାର ଅଛେ ସିଷ୍ଟର ମୁଇଁ ଲେଖମି, ସିଷ୍ଟର, ତ ମୁଇଁ ଲେଖମି ସିଷ୍ଟର କୁକ୍ସ। ତ କାଣା କି ନାଇଁ, ସିଷ୍ଟର ବା ମାନେ ଭଉଣୀ ରୋଷେଇ କରେ, ତ ସିଷ୍ଟର କୁକ୍ସ। ତ ଇନେ କାଣା ଦିଆଯାଇଛେ ଦେଖ, ସିଷ୍ଟର ହଉଛେ ତମର କାଣା କି ନାଇଁ ସବଜେକ୍ଟ, ଆର୍ କୁକ୍ସ ହଉଛେ ତମର କାଣା ଭର୍ବ। ଇନେ ସେନ୍ତି ଟିଚର ହଉଛେ ସବଜେକ୍ଟ, ଆଉ ଟିଚେସ୍ ପଢ଼ାନ୍ତି ହଉଛେ ଭର୍ବ। ତାପରେ ଧରି ନିଅ ମୁଇଁ କହେବାର ଅଛେ ମୁଁ ଖେଳେ, ତ ଇନୁ କାଣା ମୁଇଁ ନେମି ଗୁଟେ ଇଟା ଆଇ, ଆଇ ନେମି ମୁଇଁ। ତାପରେ କାଣା ଲେଖମି ମୁଇଁ ଖେଳିବା ପ୍ଲେ। ତ ଇନୁ ଦେଖ ତମେ ଆଇ ହଉଛେ ସବଜେକ୍ଟ, ଆଉ ପ୍ଲେ ହଉଛେ ତମର କାଣା ଭର୍ବ। ଆଇ ହଉଛେ ସବଜେକ୍ଟ, ପ୍ଲେ ହଉଛେ ତମର କାଣା ଭର୍ବ। ତ ସବଜେକ୍ଟ ଭର୍ବ ହେଲା। ସେନ୍ତି ଫେର ଧରି ନିଅ ଆମେ କହେବାର ଅଛେ କାଣା କି ନାଇଁ, ଆମ୍ଭେ ମାନେ ପଢୁ। ତ ମୁଇଁ କହେମି we read. କାଣା ବୋଲି କହେମି ମୁଇଁ? We read, we read. ଇନେ ଦେଖ, ୱି ହଉଛେ ସବଜେକ୍ଟ ଆଉ ରିଡ୍ ହଉଛେ ତମର କାଣା ଭର୍ବ। ସେନ୍ତି ବୋଲେ ଧରି ନିଅ ଯେନ୍ଟା ବି ତମେ ବାଛ ଭିତରୁ କରି, ଧରି ନିଅ ଆମେ କହେବାର ଅଛେ କାଣା କି ନାଇଁ, ୟୁ କହେବାର ଅଛେ, କାଣା କହେବାର ଅଛେ? ୟୁ। ମୁଇଁ କହେମି you jump, ମୁଇଁ କହେବାର ଅଛେ you jump, ତୁମେ ଜମ୍ପ କର, you jump, you jump. ତ ୟୁ ହଉଛେ ତମର କାଣା ସବଜେକ୍ଟ, ଜମ୍ପ ହଉଛେ କାଣା ଭର୍ବ। ମୁଇଁ କାଣା କହୁଛେ ବୁଝି ପାରୁଛ? ତାର ଅର୍ଥ ଗୁଟେ ଆମକେ ସେଣ୍ଟେନ୍ସ ବନାବାର ଲାଗି ମିନିମମ୍ ଆମକେ ଦୁଇଟା ଜିନିଷ ଦରକାର। କେତେଟା ଜିନିଷ ଦରକାର? ଦୁଇଟା ଜିନିଷ। ତ ଗୁଟେ ହଉଛେ ତମର କାଣାଟା? ସବଜେକ୍ଟ। ଗୁଟେ ହଉଛେ ତମର ସବଜେକ୍ଟ। ସବଜେକ୍ଟ କାଣାଟା? ସବଜେକ୍ଟ ହଉଛେ ହେଡ ୱାର୍ଡ, ସେ ସବୁବେଲେ ବାକ୍ୟର ଫାର୍ଷ୍ଟ ନେ ଆଏବା। ଆର୍ ଇ ହଉଛେ ଡୁଅର। ଡୁଅର ମିନ୍ସ କାଣାଟା? ଡୁ, ଯିଏ କରିବା, କାମକେ ଯିଏ କରସି। ତ ତମେ ଦେଖବ, ସବଜେକ୍ଟ ବସବା ଆର୍ ସବଜେକ୍ଟ ପରେ ପରେ ଗୁଟେ କ୍ରିୟାପଦ ବା ଭର୍ବ ବସବା। ଭର୍ବର ଅର୍ଥ କାଣାଟା? ଏକ୍ସନ ୱାର୍ଡ, ଯେ କୌଣସି ଗୁଟେ କାମକେ ବୁଝଉଥିବା। ଇ ଦୁଇଟା ମିଶିକରି ସବଜେକ୍ଟ ପ୍ଲସ ଭର୍ବ ହେଇକରି ଗୁଟେ କାଣା ବନାସନ୍ କିନି? ସେଣ୍ଟେନ୍ସ ବନାସନ୍। ତ ସବଜେକ୍ଟ ଜାଗାରେ ମୁଇଁ ତମକେ କହିନି, ଯେକୌଣସି ତମେ ନାଉନ ବସେଇ ପାରବ, ଯେକୌଣସି ନାଉନ। ଯେକୌଣସି ନାଉନ ବୋଲେ ସୀତା, doctor, table, school, sister, teacher, brother, ତାପରେ ଲେଖି ପାରମା ଫାର୍ମର, ତାପରେ ଲେଖି ପାରମା ଆମେ କାଣା କିନି, କାଣା ଲେଖି ପାରମା? ସ୍କୁଲ ଲେଖି ପାରମା, କଲେଜ ଲେଖି ପାରମା, ରୋଡ ଲେଖି ପାରମା, ଥିଙ୍ଗ ଲେଖି ପାରମା, ଟେବଲ, ଚେୟାର, ଯେକୌଣସି ନାଉନ ବି ତମେ ବସେଇ ପାରବ। ନାଉନ ଯଦି ନାଇଁ ହଉଛେ ବୋଲେ ତମେ କାଣା ପ୍ରୋନାଉନ ଗୁଟେ ବସେଇ ପାରବ, I, we, you, he, she, they, this, that, ଯାହା ବି ବସେଇ ପାରବ ତମେ। ତ ଯେକୌଣସି ନାଉନ କିମ୍ବା ପ୍ରୋନାଉନ ଆମେ କାର ଜାଗାନେ ବସାମା? ସବଜେକ୍ଟ, ତାର ପ୍ଲସ ଭର୍ବ। ଭର୍ବ ବୋଲେ କାଣାଟା? କ୍ରିୟା, ପ୍ଲେ, ଟିଚ୍, ଡ୍ରିଙ୍କ, ଡ୍ରାଇଭ ହେଲା, ରିଡ୍ ହେଲା, ଜମ୍ପ ହେଲା। ଏବେ ମୁଇଁ ଯେନ୍ତି କୁକ୍ ବୋଲି ଲେଖନି, ମୁଇଁ ରାଇଟ୍ ବୋଲି ଲେଖନି, କାଣା ବୋଲି ଲେଖମି? ରାଇଟ୍ ହେଲା, ସିଟ୍ ବୋଲି ଲେଖମି, ହେଲା, ତାପରେ ଷ୍ଟାଣ୍ଡ ବୋଲି ଲେଖମି। ତ ଯେତେ ବି ଆମେ କାଣା ଲେଖୁଛାଁ, ଇମାନେ ସବୁ ଭର୍ବ। ତ ଇଆଡୁ ଗୁଟେ ଆଉ ଇଆଡୁ ଗୁଟେ ବୋଲେ ଗୁଟେ ସବଜେକ୍ଟ ଆଉ ଗୁଟେ ଭର୍ବ ତମେ ମିଶାଲେ ତମେ ସେଣ୍ଟେନ୍ସ ବନେଇ ପାରବ। ବୋଲେ ଏନ୍ତି କି ତମେ ମାନେ କାଣା କି ନାଇଁ, ଏ ନମ୍ବର ଅଫ ସେଣ୍ଟେନ୍ସେସ୍ ବୋଲେ ତମେ thousands and thousands of sentences ତମେ ଫର୍ମେସନ କରି ପାରବ ନିଜର ହିସାବେ। ତମେ ଭାବବ ଯେ କେନ୍ ଜିନିଷ ତମକେ ସବଜେକ୍ଟ ଦରକାର, ଇନ ଭର୍ବ କାଣାଟା, ତାର ମିନିଂ କାଣା ଆସୁଛେ। ତମେ ଏନ୍ତି କି ତମେ ନିଜେ, ଇଟା ହଉଛେ ମେଥଡ। ଆମେ କାଁ କର୍ମା କିନି, ପରେ ପରେ ଦେଖମା, ଇନେ ଅବଜେକ୍ଟ ବସଲେ ଆଉ ଗୁଟେ ୱାର୍ଡ ବସବା, କମ୍ପ୍ଲିମେଣ୍ଟ ବସବା, ଏଡଜଙ୍କ୍ଟ ବସବା, ଏନ୍ତି କରି ଛୋଟରୁ ଲମ୍ବା ଲମ୍ବା ବାକ୍ୟ ମାନେ ପ୍ରାକ୍ଟିସ କରିନେମା। କିନ୍ତୁ ପାରେ କେ ଯଦି ଆମେ ବହୁତ long and complicated sentence formation କଲେ କାଣା କିନି ତମେ ବୁଝବାର୍ ନେ ପ୍ରୋବ୍ଲେମ ହେବା, କେନ୍ ପାର୍ଟ କେନେ ବସୁଛେ, କେନ୍ତି କରି କାଣା ହଉଛେ। ତ ହେଥିକେ ମୁଇଁ ଛୋଟରୁ ଛୋଟ ଜିନିଷ ତମକୁ ବୁଝାବାକେ ଏଇଟା ଚେଷ୍ଟା କରୁଛେଁ। ତ ସେନ୍ତି ବୋଲେ ଆର୍ କେତେଟା ଆମେ ବନେଇ ଦେଖୁଁ ଇନେ, ଚେଷ୍ଟା କରି ଦେଖମା ଆମେ ବନେଇ ପାରୁଛେ କି ନାଇଁ ଯେ। ଧରି ନିଅ ଆମେ କହେମା, ଏ ଭିତରେ ଦିଆଯାଇଛେ, ଦେଖ, ଦେ ଲେଖା ହେଇଛେ। କାଣା ଲେଖା ହେଇଛେ? ଦେ। ମୁଇଁ କହେବାର ଦେ ମାନେ କାଣା? ସେମାନେ। ରାଇଟ ଅର୍ଥ କାଣା? ଲେଖିବା। ମୁଇଁ ଗୁଟେ ବାକ୍ୟ ବନାବାର ଅଛେ, ସେମାନେ ଲେଖନ୍ତି। ତ ମୁଇଁ କାଁ ବୋଲି କହେମି? ମୁଇଁ କହେମି ଦେ, ଦେ ଆଉ କାଣା ବୋଲି କହେମି? ରାଇଟ, ଦେ ରାଇଟ, ସେମାନେ ଲେଖନ୍ତି। ସେନ୍ତି ବୋଲେ ଧରି ନିଅ ମୁଇଁ କହେବାର ଅଛେ, ସିଟ୍ ଲେଖା ହେଇଛେ, ଆମ୍ଭେମାନେ ବସୁ। ହେଲା, ମୁଇଁ କହେମି we seat, ଆମ୍ଭେମାନେ ବସୁ, ଆମେମାନେ ବସୁ, we seat. ତାପରେ ଧରି ନିଅ ମୁଇଁ କହେବାର ଅଛେ, କାଣା କହେବା କିନି, ୟୁ ଲେଖା ହେଇଛେ, ୟୁ ଲେଖା ହେଇଛେ, ୟୁ। ତାପରେ ଲେଖା ହେଇଛେ, ଆମେ କାଁ କର୍ମା କିନି, ଏନେ ଆର୍ କେନ୍ଟା ଲେଖା ଯାଇଛେ? କୁକ୍ ଲେଖା ହେଇଛେ, ରାଇଟ୍ ଲେଖା ହେଇଛେ, ତାପରେ ସିଟ୍ ଲେଖା ହେଇଛେ, ଜମ୍ପ ଲେଖା ହେଇଛେ, ରିଡ୍, ଯେକୌଣସି ଭର୍ବ ଆମେ ନେଇ ପାରମା। ଧରି ନିଅ ଆମେ କହେମା ୟୁ ଲେଖମା ଆମେ, ୟୁ ଲେଖମା, ତାପରେ ଆମେ କାଁ କର୍ମା କି ନାଇଁ, you read, ହେଲା, you read, ତୁମେ ପଢ଼, ହେଲା ନା କି ଆମେ We read ଲେଖା ହେଇଛେ, you read। You read ର ଅର୍ଥ କାଏଁଟା? ତୁମେ ପଢ଼। ତ ଏନ୍ତି କରି ଆମେ କାଣା କରିପାରମା କି ନାଇଁ, ଯେକୌଣସି ଗୁଟେ ସବଜେକ୍ଟ ନେଇକରି ସିଆଡ଼େ ଭର୍ବ ଯଦି ଆମେ ଆଡ୍ କରମା ବୋଇଲେ ଯେକୌଣସି ଗୁଟେ ବାକ୍ୟ ବନି ପାରବା। ଏବେ ତମକେ ମାନେ ଇ ଜିନିଷଟା କନଫ୍ୟୁଜ କରୁଥିବା ଯେ ଇନେ କେନ୍ତି କରି କେନେ ଇନେ ଟିଚ୍ ହଉଛେ, କେନେ ଟିଚେସ୍। ମାନେ ଯେନ୍ତି ମୁଁ ରାନ୍ଧେ ବୋଇଲେ I cook ହଉଛେ, I cook, ମୁଁ ରାନ୍ଧେ। କିନ୍ତୁ ସିଷ୍ଟର ରୋଷେଇ କରେ ବୋଇଲେ she cooks ହଉଛେ। I play ର ଅର୍ଥ ମୁଁ ଖେଳିଲେ। ଧରିନିଅ ମୁଇଁ କହେବାର ଅଛେ ସୀତା ଖେଲେ, ତ ମୁଇଁ କାଁ ବୋଲି କହେମି? Sita plays, plays। ତ ଇନେ କାଏଁ ଏସ୍ ଲାଗଲା? ଇଟା ସବୁ ତମର କେନ୍ ଉପରେ ଡିପେଣ୍ଡ କରୁଛେ, ଇ ଯେନ୍ ତମର ନାଉନ କିମ୍ବା ପ୍ରୋନାଉନ ନାଇଁ ଆସୁଛେ କେଁ, ଇଟା ଗୁଟେ କେ ସେ ବୁଝଉଛେ କି ଅଧିକ କେ ସେ ବୁଝଉଛେ? ଇ ଯେନ୍ ତମର ନାଉନ ଆଉ ପ୍ରୋନାଉନ ଆସୁଛେ, ଇଟା ଗୁଟେ କେ ସେ ବୁଝଉଛେ କି ଅଧିକ କେ ସେ ବୁଝଉଛେ? ବୋଇଲେ ଦୁଇ କିମ୍ବା ତିନ୍ କିମ୍ବା ଚାର୍, କେନ୍ଟାକେ ବୁଝଉଛେ ଇଟା? ସେ ଉପରେ ଇଟା ଡିପେଣ୍ଡ କରସି ଯେ ଭର୍ବ ନେ ଆମେ ଏସ୍ ଇଏସ୍ ଲଗାମା କି ନାଇଁ ଲଗାଉଁ। ହେଟା ମାନେ ଆମେ ଫର୍ମ ପଢ଼ଲା ବେଲେ ପଢ଼ମା, ତଥାପି ମୁଇଁ ତମକେ ଟିକେ ଆଇଡିଆ ଦେଇ ଦଉଥିସି। ଧରି ନିଅ ଗୁଟେ ବ୍ୟକ୍ତି କିମ୍ବା ଗୁଟେ ପ୍ରୋନାଉନ ଗୁଟେ ଲୋକକେ ବୁଝଉଛେ, ୱାନ୍, ସିଙ୍ଗଲ କେ ବୁଝଉଛେ, ତ ତାହାକେ କୁହାଯାଇସି ସିଙ୍ଗୁଲାର। କାଣା ବୋଲି କୁହାଯାଇସି? ସିଙ୍ଗୁଲାର। ସିଙ୍ଗୁଲାର ବୋଇଲେ କାଏଁଟା? ସିଙ୍ଗୁଲାର ର ଅର୍ଥ ହଉଛେ ସିଙ୍ଗଲ। ସିଙ୍ଗଲ ବୋଇଲେ କାଏଁଟା? ୱାନ୍। ଗୁଟେ ଲୋକକେ ବୁଝଉଥିଲେ ସିଙ୍ଗୁଲାର ବୋଲି କୁହାଯାଇସି। ଗୁଟେରୁ ଅଧିକ କେ ବୁଝଉଥିଲେ ତାକେ କହେମା ପ୍ଲୁରାଲ। ପ୍ଲୁରାଲ ବୋଇଲେ କାଣା? ମୋର ଦେନ୍ ୱାନ୍, ଦୁଇ, ତିନ୍, ଚାର୍। ତ ଧରି ନିଅ ଗୁଟେ ସବଜେକ୍ଟ ନେ ସିଙ୍ଗୁଲାର ବି ହେଇପାରବା, ପ୍ଲୁରାଲ ବି ହେଇପାରବା। ବୋଇଲେ ଗୁଟେ ନାଉନ ଟା ଗୁଟେ ଲୋକକେ ବି ବୁଝେଇ ପାରବା, ଗୁଟେରୁ ଅଧିକ କେ ବି ବୁଝେଇ ପାରବା। ଗୁଟେ ପ୍ରୋନାଉନ ଟା ଗୁଟେ ଲୋକକେ ବି ବୁଝେଇ ପାରବା, ଗୁଟେରୁ ଅଧିକ କେ ବି ବୁଝେଇ ପାରବା। ସେ ହିସାବେ ଭର୍ବ ମାନେ ଇଆଡ଼େ ଚେଞ୍ଜ ହେସି। ଚେଞ୍ଜ ବୋଇଲେ କାଏଁଟା? ଖେଲିବା ନା କେତେବେଲେ ପ୍ଲେ ହେବା ତ କେତେବେଲେ ପ୍ଲେଜ୍ ହେବା, ଟିଚ୍ ହେବା କେତେବେଲେ ତ ଟିଚେସ୍ ହେବା, ଡ୍ରିଙ୍କ ହେବା ନା ଡ୍ରିଙ୍କସ୍ ହେବା, ଡ୍ରାଇଭ୍ ନେଲେ ଡ୍ରାଇଭ୍ସ। ତ କେତେବେଲେ ଡ୍ରାଇଭ୍, କେତେବେଲେ ଇଏସ୍ ବସବା, ଇ ସବୁ ଜିନିଷ କାର ଉପରେ ନିର୍ଭର କରସି? ଇ ଯେନ୍ ସବଜେକ୍ଟ ମାନେ କେନ୍ ଫର୍ମ ନେ ଅଛନ୍, ସିଙ୍ଗୁଲାର ନେ ସେ ଅଛନ୍ କି ପ୍ଲୁରାଲ ନେ ସେ ଅଛନ୍, ଇଟା ମାନେ ପଢ଼ମା, ସବୁ ଫର୍ମେସନ ମାନେ ପଢ଼ମା ଆମେ। ଯେନ୍ତି ମୁଇଁ ଗୁଟେ ଜିନିଷ କୁହ, I. I ହଉଛେ ଗୋଟେ କାଏଁଟା? ପ୍ରୋନାଉନ। I ହଉଛେ ଗୋଟେ କାଏଁଟା? ପ୍ରୋନାଉନ। କାଏଁ କାଜି ଗୁଟେ ବ୍ୟକ୍ତିର ପରିବର୍ତ୍ତେ ଆସିଛେ। I କେତେ ଲୋକକେ ବୁଝଉଛେ ମତେ କୁହ? ଜଣେ ଲୋକକେ ବୁଝଉଛେ। ତ କାଏଁଟା ହେବା ଇଟା? ସିଙ୍ଗୁଲାର। କାଏଁଟା ହେବା? ସିଙ୍ଗୁଲାର। ତ କାଁ ପ୍ରୋନାଉନ ବୋଲମା ଇଟାକେ? Singular pronoun. ଗୁଟେ ଲୋକକେ ବୁଝଉଛେ ସିଙ୍ଗୁଲାର, ଆଉ I pronoun, ତ କାଣା ହେବା? Singular pronoun. ଧରିନିଅ ମୁଇଁ କହେବାର ଅଛେ we। We ବୋଇଲେ କାଏଁଟା? ଆମ୍ଭେ ମାନେ। ମୁଇଁ ଗୁଟେ ଲୋକକେ ଆମ୍ଭେ ମାନେ ବୋଲି କହେମି କେଁ? ମୋର୍ ସାଙ୍ଗରେ ଦୁଇ ଚାର୍ ଲୋକ ଥିଲେ କାଁ ଆମ୍ଭେ ମାନେ ବୋଲି କହେମି? ତ ଇଟା ବି ଗୁଟେ ପ୍ରୋନାଉନ, we ବି ଗୁଟେ ପ୍ରୋନାଉନ, କିନ୍ତୁ କେତେ ଲୋକକେ ବୁଝଉଛେ? ୱାନ୍ ପର୍ସନ କେ କେଁ? ନାଇଁ, ମୋର ଦେନ୍ ୱାନ୍। ତ କାଣା ବୋଲି କହେମା ଆମେ? ପ୍ଲୁରାଲ। ତ ଇଟା ଗୁଟେ କହିପାରମା, we ହଉଛେ ଗୁଟେ ପ୍ଲୁରାଲ ପ୍ରୋନାଉନ। ବୁଝି ହଉଛେ? ସେନ୍ତି ଭଳିଆ ଧରିନିଅ ତମକେ ନାଉନ କେ ବି ଆମେ କାଣା ସିଙ୍ଗୁଲାର କହିପାରମା, ପ୍ଲୁରାଲ କହିପାରମା। ଧରିନିଅ ବୟ ଲେଖା ହେଇଛେ, କାଣା ଲେଖା ହେଇଛେ? ବୟ। କେତେଟା ବୟ କେ ବୁଝଉଛେ? ଗୁଟେ କେ ବୁଝଉଛେ। ତ ଇନେ ଧରିନିଅ ମୁଇଁ ଲେଖିଦେମି, ଯେନ୍ତି କି ଓଡ଼ିଆ ନ କହିଲେ ପିଲା, ପିଲାମାନେ, ଶିକ୍ଷକ, ଶିକ୍ଷକମାନେ, ଛାତ୍ରଛାତ୍ରୀ, ଛାତ୍ରଛାତ୍ରୀମାନେ। ତ ମାନେ ଗୁଡ଼ିକ ଏନ୍ତି ଲଗେଇ କରି ଆମେ କାଣା କରସୁଁ? ପ୍ଲୁରାଲ ବନାସୁଁ। ଇଂଲିଶ ନେ ସେନ୍ତି ପ୍ଲୁରାଲ ହେ ମାନେ ଗୁଡ଼ିକ ନାଇଁ ଲଗାଯାଏ। ଆମେ କାଁ କର୍ମା କି ନାଇଁ, ଇ ଯେନ୍ ସବଜେକ୍ଟ, ଇ ଯେନ୍ ମାନେ ନାଉନ ମନକେ ଏସ୍, ଇଏସ୍ କିମ୍ବା ଆଇଏସ୍ ଏନ୍ତି ଅଛେ, ଇଟା ମାନେ ବି ତାର ରୁଲ ଅଛେ, ସବୁ ପଢ଼ମା। ଖାଲି ଏତ୍କି ଜାନିଥ, ମ୍ୟାକ୍ସିମମ୍ କେସେସ୍ ନେ ଏସ୍ ଲାଗ୍ସି। ତ ବୟ ଲେଖା ହେଇଛେ, ବୟ ନେ ଯଦି ଏସ୍ ମିଶେଇ ଦେଲେ କାଣା ହେବା? ବଏଜ୍। ଏବେ ମତେ ଗୁଟେ ଜିନିଷ କହ, ବୟ ହଉଛେ କାଣା? ଗୁଟେ ନାଉନ। ବୟ ହଉଛେ କାଣା? ଏଟା ଗୁଟେ ନାଉନ। କାଏଁ ନାଉନ? କେତେଟା ପିଲାକେ ବୁଝଉଛେ? ଗୁଟେ ପିଲାକେ। ଗୁଟେ ବୋଇଲେ କାଏଁଟା ହେବା? ସିଙ୍ଗଲ। ସିଙ୍ଗଲ ମିନ୍ସ ଏକା ଗୁଟେ। ସିଙ୍ଗଲ ର ଅର୍ଥ ଗୁଟେ, ସିଙ୍ଗଲ ମିନ୍ସ ୱାନ୍। ହେଲା କି ନାଇଁ? ସିଙ୍ଗଲ ର ଅଲଗା ମିନିଂ ନାଇଁ ସେ, ତାର ଅଲଗା ମିନିଂ ନେ ବି ୟୁଜ ହେସି, କିନ୍ତୁ ଇନେ ସିଙ୍ଗଲ ର ଅର୍ଥ କାଣା ବୋଲି କହମା? Single means one. ତ ଇନେ ତମର କାଣା ହେବା କି ନାଇଁ? ଦେଖ, ବୟ କେତେ ଲୋକକେ? ଗୁଟେ ଲୋକକେ, ସିଙ୍ଗଲ, ତ କାଣା ହେବା? ସିଙ୍ଗୁଲାର। ଆଉ ଇଟା କାଣା? ନାଉନ, ସିଙ୍ଗୁଲାର ନାଉନ। ବୟ ହଉଛେ ସିଙ୍ଗୁଲାର ନାଉନ। ସେନ୍ତି ଭଲିଆ ତମର ବଏଜ ଲେଖା ହେଇଛେ, ବଏଜ ବୋଇଲେ ଅନେକ ପିଲାକେ ବୁଝାଲାନି, ଏଟା ଗୁଟେରୁ ଅଧିକ। ତ ଇଟା ବି ନାଉନ, କିନ୍ତୁ ଗୁଟେରୁ ଅଧିକ, ତ କାଁ ବୋଲି କହେମା? ପ୍ଲୁରାଲ ନାଉନ। କାଁ ବୋଲି କହେମା? ପ୍ଲୁରାଲ ନାଉନ। ସେନ୍ତି ଭଲିଆ ଧରିନିଅ ତମକେ ଲେଖା ହେଇଛେ ଷ୍ଟୁଡେଣ୍ଟ। ଷ୍ଟୁଡେଣ୍ଟ ବୋଇଲେ କେତେଟାକେ ବୁଝାଲା? ଗୁଟେକେ, ସିଙ୍ଗୁଲାର ନାଉନ। ଷ୍ଟୁଡେଣ୍ଟସ ଲେଖା ହେଇଛେ, ଷ୍ଟୁଡେଣ୍ଟସ, କାଣା ହେବା ଏଟା? Plural noun. Teacher ଜଣେକେ ବୁଝାଲା, ସିଙ୍ଗୁଲାର ନାଉନ। ଟିଚର୍ସ ଲେଖା ହେଇଛେ, କାଣା ହେବା? Plural noun. ତ ବୁଝି ପାରୁଛ, ତମର ଯେ ନାଉନ ଗୁଟେ ଲୋକକେ ବି ବୁଝେଇ ପାରସି, ଅଧିକ ଲୋକକେ ବି ବୁଝେଇ ପାରସି। ଗୁଟେକେ ହେଲେ ସିଙ୍ଗୁଲାର ନାଉନ, ଅଧିକକେ ବୁଝାଲେ ପ୍ଲୁରାଲ ନାଉନ। ସେନ୍ତି ଭଲିଆ ପ୍ରୋନାଉନ ବି ଜଣେକେ ବୁଝେଇ ପାରସି, ଗୁଟେରୁ ଅଧିକକେ ବୁଝେଇ ପାରସି। ତ ସେଟା କାଣା କି ନି, ଗୁଟେକେ ବୁଝାଲେ ସିଙ୍ଗୁଲାର ନାଉନ, ଅଧିକକେ ବୁଝାଲେ ପ୍ଲୁରାଲ, ସରି, ଗୁଟେକେ ବୁଝାଲେ ସିଙ୍ଗୁଲାର ପ୍ରୋନାଉନ, ଅଧିକକେ ବୁଝାଲେ ପ୍ଲୁରାଲ ପ୍ରୋନାଉନ। ତ ଇ ଯେନ୍ ସବଜେକ୍ଟ ନେ ତମର ନାଉନ ଆଉ ପ୍ରୋନାଉନ ଆସିଛନ୍, ସେ ଭିତରୁ ସିଙ୍ଗୁଲାର ସେ ଆଇଛେ କି ପ୍ଲୁରାଲ ସେ ଆସିଛେ, ସେ ଉପରେ କାଁ କରସନ୍ କି ନାଇଁ, ଡିପେଣ୍ଡ କରି କରି ଗ୍ରାମାର ର ରୁଲ୍ସ କେତେ ଅଛେ ଯେ କେନେ ପ୍ଲେ ଲାଗବା, କେନେ ପ୍ଲେଜ୍ ଲାଗବା, କେନେ ତମର ଟିଚ୍ ଲାଗବା, କେନେ ଟିଚେସ୍ ଲାଗବା, କେନେ ଡ୍ରିଙ୍କ ଲାଗବା, କେନେ ଡ୍ରିଙ୍କସ୍ ଲାଗବା। ଇଟା ଅଧିକ ବଡ଼ ଜିନିଷ ନାଇଁ ସେ, ଖାଲି ଟିକେ ଆମକେ ମନେ ରଖବାକେ ପଡ଼ବା। ଏତ୍କି ବୁଝି ପାରଲ ବୋଧେ? ଦେଖ, ମୁଇଁ ତମକେ ଗୋଟେ ଏକ୍ଜାମ୍ପଲ ଦଉଛେଁ। ଧରି ନିଅ, ତମେ ଦେଖିଥିବ, ଏନ୍ତି ଲେଖା ଯାଇସି, ବୟ, ବୟ ପ୍ଲେଜ୍, ବୟ ପ୍ଲେଜ୍। କିନ୍ତୁ ବଏଜ୍ ଲେଖା ହେଇଥିବା ବୋଲେ କାଣା? ପ୍ଲେ ଲେଖା ହେଇଥିବା। କାଣା ଲେଖା ହେଇଥିବା? ପ୍ଲେ। ପିଲା ଖେଲେ ବୋଲି ଦିଆଯାଏ। ଯେକୌଣସି ଗୁଟେ ପିଲାକେ ବୁଝାଉଛେ ଏଇଟା। ପିଲାଟି କାଣା କରେ? ଖେଲେ। ପିଲାମାନେ ଖେଳନ୍ତି। ଇନେ ଦେଖ, ବୟ ବୋଲେ ଗୁଟେ ଲୋକକେ ବୁଝାଲା, ଇନେ ପ୍ଲେଜ୍ ହେଲା। ଇନେ ତମର କାଣା ବଏଜ୍ ଲେଖା ହେଇଛେ, ଅନେକ ଲୋକକେ ବୁଝାଲା, ପ୍ଲେ ହେଲା। ତ କାଁ କାଜି ଇନେ ବୟ ଥିଲେ ପ୍ଲେଜ୍ ହଉଛେ, ବଏଜ୍ ଥିଲେ ପ୍ଲେ ହଉଛେ, ସେଟା ଆମେ ଦେଖମା, ସବୁ ଫର୍ମ ପଢଲା ବେଲେ ଦେଖମା। ଏବର କାଜି କନଫ୍ୟୁଜ ନାଇଁ ହୁଅ ତମେ ବଏଲେ, ପ୍ଲେଜ୍ ର ଅର୍ଥ ବି ଯେନ୍ଟା, ପ୍ଲେ ବଏଲେ ବି ସେଟା ନାଇଁ, ଏଟା ବି ଖେଲିବା, ଏଟା ବି ଖେଲିବା। ଖାଲି କାଣା ଗ୍ରାମାର ର ରୁଲ ହିସାବେ ଇଆଡ଼େ ସିଙ୍ଗୁଲାର ଆଉ ପ୍ଲୁରାଲ କେ ନେଇକରି କାଁ କରାଯାଇଛେ କି ତାକେ ମାନେ ଚେଞ୍ଜ କରାଯାଇଛେ। ଯେନ୍ତି କି ତମେ ଦେଖିଥିବ ହି, ହି ମାନେ କାଁଟା? ସେ। ସେ ବୋଲେ ଜଣେ ଲୋକକେ ବୁଝାଉଛେ, ସିଙ୍ଗୁଲାର ମାନେ ତମର ପ୍ରୋନାଉନ, ତ ହି ପ୍ଲେଜ୍ ହେବା। କାଣା ହେବା? ହି ପ୍ଲେଜ୍। ତ ସେନ୍ତି ଭଲିଆ ଧରି ନିଅ ଇନା ଦିଆଯାଇଛେ କାଣା କି ଦେ ଲେଖା ହେଇଛେ, ଦେ ବୋଇଲେ ସେମାନେ, ଅନେକ ଲୋକକେ ବୁଝାଲା ନା ଏଇଟା। ଦେ ବୋଇଲେ କାଁଟା ହେସି? ପ୍ଲେ। କାଣା ହେବା? ସେମାନେ ଖେଳନ୍ତି। ତ ତମର କାଣା କି ନି ବୟ ଯେନ୍ଟା ସିଙ୍ଗୁଲାର, କାଁଟା? ସିଙ୍ଗୁଲାର। ଆଉ ବୟ ନାଉନ, ସିଙ୍ଗୁଲାର ନାଉନ ଏଇଟା। କିନ୍ତୁ ବଏଜ୍ ବସିଗଲା ନା, ଏଇଟା ତମର କାଣା ଗୁଟେକରୁ ଅଧିକ ପ୍ଲୁରାଲ ନାଉନ ଏଇଟା। ସେନ୍ତି ଭଲିଆ ହି ଜଣେ ଲୋକକେ ବୁଝାଉଛେ, ଏଇଟା ହେବା ସିଙ୍ଗୁଲାର, ଏଇଟା ତ ନାଉନ ନାଇଁ ସେ ପ୍ରୋନାଉନ, ତ ସିଙ୍ଗୁଲାର ପ୍ରୋନାଉନ। ତ ସେନ୍ତି ଭଲିଆ ଦେ କାଣା ତମର ଅଧିକ ଲୋକ ବୁଝାଉଛେ, ଦେ ବୋଲେ ଅନେକ ଲୋକ, ଏଇଟା ହେବା ପ୍ଲୁରାଲ ପ୍ରୋନାଉନ ଏଇଟା। ପ୍ଲୁରାଲ, ଯଦି ନାଉନ ଗୁଟେକେ ବୁଝାଉଥିଲେ ସିଙ୍ଗୁଲାର ନାଉନ, ଯଦି ନାଉନ ଗୁଟେରୁ ଅଧିକ ବୁଝାଉଥିଲେ ପ୍ଲୁରାଲ ନାଉନ, ଯଦି ପ୍ରୋନାଉନ ଗୁଟେକେ ବୁଝାଉଥିଲେ ସିଙ୍ଗୁଲାର ପ୍ରୋନାଉନ, ଗୁଟେରୁ ଅଧିକ ବୁଝାଉଥିଲେ ପ୍ଲୁରାଲ। ତ ସିଙ୍ଗୁଲାର ଅଛେ କି ପ୍ଲୁରାଲ ଅଛେ, ସେ ହିସାବେ ଡିପେଣ୍ଡ କରସି ଯେ ସେ ଭର୍ବ ବସବା କି ଭର୍ବ ନେ ଏସ୍ କିମ୍ବା ଇଏସ୍ ଗୁଟେ ବସବା। ଇଟା ଆମେ କାଁ କରମା କି ନେକ୍ସଟ କ୍ଲାସେ ସବୁ ବୁଝମା। ତ ଆଜିର୍ କାଜି ଯେନ୍ ସେଣ୍ଟେନ୍ସ କେନ୍ତି କରି ବନସି, ସବଜେକ୍ଟ କାଁଟା, ଭର୍ବ କାଁଟା, ସବଜେକ୍ଟ ନେ ନାଉନ ଆସି ପାରସି, ନହେଲେ ପ୍ରୋନାଉନ, ତାପରେ ଭର୍ବ ବୋଲେ ଗୁଟେ ଆକ୍ସନ ୱାର୍ଡ, ଇ ଦୁଇଟା ଫାର୍ଷ୍ଟ ସବଜେକ୍ଟ ବସସି, ତାପରେ ଭର୍ବ, ତାପରେ ସେଣ୍ଟେନ୍ସ ବନସି। ବେସିକ ଜିନିଷଟା ବୁଝି ପାରିଥିବ ବୋଲିକରି ମୁଇଁ ଆଶା କରୁଛେଁ। ତ ଆମେ କାଁ କରମା ନେକ୍ସଟ କ୍ଲାସେ କିନି ପୁରା ଆମେ ଆଉ ଟିକେ ଡିଟେଲ୍ସେ ପଢ଼ମା ଏଇଟା ଆମନକେ ସବୁ କେନ୍ତି କରି ମାନେ ସିଙ୍ଗୁଲାର ନାଉନ କାଁଟା, ପ୍ଲୁରାଲ ନାଉନ କାଁଟା, ସିଙ୍ଗୁଲାର ପ୍ରୋନାଉନ, ପ୍ଲୁରାଲ ପ୍ରୋନାଉନ, ତାପରେ ଭର୍ବ ଯେନ୍ କେନ୍ ଏସ୍ ଇଏସ୍ ବସୁଛେ, କେନ୍ ଭର୍ବକେ କେନ୍ ଫର୍ମ ବୋଲି କହେସନ୍, ଏଇଟା ଆମେ ସବୁ ଡିଟେଲ୍ସ ଆମେ ପଢ଼ମା। ତ ଆଶା କରୁଛେଁ ଆଜି ବି ଯେନ୍ ଏଇଟା ବି ବେସିକ ବୋଲି କହିପାରମା ନା ଆମେ, ଆଜି ବି ଯେନ୍ ବେସିକ ଜିନିଷଟା ପଢ଼ନା ତମେ ବୁଝି ପାରୁଛ ବୋଲି ଆଶା କରୁଛେଁ ମୁଇଁ। ଆଉ ଯଦି ବୁଝି ପାରୁଛ ବୋଲେ କାଣା କରବ କି ନାଇଁ, ଭିଡିଓକେ ଟିକେ ଲାଇକ୍ କରବ, ଆଉ କମେଣ୍ଟ ନିହାତି କରବ, ଆଉ ନିଜର ସାଙ୍ଗସାଥିକେ ସେୟାର କର। ଦେଖ, ତମେ ଯଦି ସେୟାର କରବ ବୋଇଲେ ଏଖା ଆମର କାଣା ହେଇପାରବା କି ନି, ଅଧିକ ଆମେ ଲୋକ କନେକ୍ଟ ହେଇପାରମା ସେନେ। ତ ଅଧିକ କନେକ୍ଟ ହେଇପାରଲେ ମତେ ବି କାଣା କି ନି ପଢ଼ାବାକେ ଭଲ ଲାଗବା, କ୍ଲାସ କରବାକେ ଭଲ ଲାଗବା, ଆଉ ଟିକେ ଇଣ୍ଟରେଷ୍ଟ ବି ଲାଗବା ଆମକେ। ଆଉ ତମେ କାଣା କି ନି ନିହାତି ଚ୍ୟାନେଲକେ ଯେନ୍ ଯେନ୍ ସବସ୍କ୍ରାଇବ କରିଛ, ଅଧିକାଂଶ ଲୋକ ସବସ୍କ୍ରାଇବ କରିଥିବ, କିନ୍ତୁ ସେ ବେଲ୍ ଯେନ୍ ତମର ଆଇକନ୍ ଥିସି ବା ନୋଟିଫିକେସନ ଆଇକନ୍, ତାକେ ତମେ କ୍ଲିକ୍ ନାଇଁ କରିଥିବ, ଏଦିକେ ନୋଟିଫିକେସନ ନାଇଁ ଯାଉଥିବା। ତମେ ତାକେ କ୍ଲିକ୍ କରବ, ନୋଟିଫିକେସନ ଯିବା, ତ ଯେତେବେଲେ ବି ମୁଇଁ ଭିଡିଓ ଅପଲୋଡ କରମି ତମେ ସାଙ୍ଗେ ସାଙ୍ଗେ ପାଇ ପାରବ।